ଏଟା ତ ହେଭି ଲାଗୁଛେ ପୁରା ଆଞ୍ଚଲ ଟିକେ ଦେଖୁନ୍। ସିଲ୍କ ଶାଢ଼ୀ କେ ଡୋମିନେଟ୍ କରିଦେବା। ଯେନ୍ତା ଦିଶୁଛେ ୱାର୍କ ମାନେ। ୱାର୍କ ମାନେ ଦେଖୁନ୍ କେନ୍ତା ତାର ମାନେ ହଂସ ମାନେ ଅଛନ୍, ଆଉ ଧଡ଼ିରେ ବି ଦେଖୁନ୍ କେନ୍ତା ହଂସ ମାନେ ଥାଇ କେତେ କାମ କରା ହଉଛି ଟିକେ ଦେଖୁନ୍। ଆଉ ପୁରା ବଡି ସାରା ପୁରା ୱାର୍କ ଅଛି ଏଟା ଦେଖୁନ୍। ହେଭି ଲାଗଲା କଲେକ୍ସନଟା, ତାର ଆଞ୍ଚଲଟା। ଆଞ୍ଚଲ ଏଟା ଆସିଗଲା, ସେଟା ବ୍ଲାଉଜ। ନା, ଏଟା ବ୍ଲାଉଜ ପିସ୍‌ଟା। ହଁ, ଏଟା ଆଞ୍ଚଲ ଆସିଗଲା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ମାତ୍ର 1500 ଟଙ୍କା। ମାତ୍ର 1500ରେ? 1500 ଟଙ୍କା। ଏତ୍କି ହେଭି ଦେଖୁନ୍। Maroon colour. ଏ ସବ୍ ସିଙ୍ଗଲ ହେ, ଆପଣ ଅର୍ଡର ନେଲେ ସରିଗଲା, କଲର ଚାର୍ଟ ନାଇଁ ମିଲେ ଆଜ୍ଞା। ଏଟା ଦେଖୁନ୍, ଯଦି ବୁକ୍ ହେଇଗଲା, ଡବଲ ବି ନା ପାନେ ତାର। ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ, ଆପଣ ମାନେ ସାଙ୍ଗେ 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 ବୁକ୍ କରିବେ, ବେଟର ହେବା। ଚେଷ୍ଟା କରୁନ୍ ଯେ ସେତ୍କି ବଢ଼ିଆ। ଏଟା ବି ମାତ୍ର 1300। ମାତ୍ର 1300 ଟଙ୍କା। ଦେଖୁନ୍, କାମ ଦେଖୁନ୍। ପୁରା ହେଭି ଲାଗୁଛେ, ଏଟା ହେଲା ତାର। ଏଟା ଟିସୁର। ଟିସୁର ଦେଖୁନ୍ ଏଟା। ଆମେ ଯେନ୍ତା ପାଟର ଟିସୁରେ ଦେଖସା ଦେଖୁନ୍। ଗ୍ଲେଜ୍ ଦେଖୁନ୍ ତାର। ଫେନ୍ସିର ଟିସୁ ଦେଖୁନ୍। କଲର ଚାର୍ଟ ବି ନୂଆ ଅଛି। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଗୁଟେ ଅଲଗ ଲାଗୁଛେ ମେଟେରିଆଲ, ତାର ଫିଲ୍ ବି ଅଲଗା ଲାଗୁଛେ। ଏଟା ମାତ୍ର 1100। 1100 ଟଙ୍କାରେ? 1100 ଟଙ୍କା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆପଣମାନେ ବହୁତ ପସନ୍ଦ କରୁଥିବାର ମେହେର ଶାଢ଼ୀ ନିକେ ଫେର୍ ପହଞ୍ଚି ଗଲିନ ଆପଣମାନଙ୍କୁ ଫେର୍ ଦେଖା ବଲେ ଫ୍ୟାନ୍ସି ଶାଢ଼ୀ ତାଙ୍କର ଏକ୍ସକ୍ଲୁସିଭ ରହିସି। ଆଉ ଆଜି କାଁ ହେଲା, ଏଇଟା ବି ଗୁଟେ ସ୍ପେଶାଲ ଭିଡିଓ ଫ୍ୟାନ୍ସି ଶାଢ଼ୀର। ଆଗକେ ତ ଦଶହରାର ବେଶୀ ଦିନ ନାନ, ଦଶହରାର ଖାସ୍ ଖାସ୍ କଲେକ୍ସନ ଦେଖାବାର ଲାଗି ଆସିଛେଁ। ଆଉ ମେହେର ଶାଢ଼ୀଟା ଅଛେ ସମ୍ବଲପୁର ଗୋଲବଜାରରେ ଦୁର୍ଗା ମନ୍ଦିରର ରାଇଟ୍ ସାଇଡ୍‌ରେ ଯେନ୍ ରୋଡ୍ ଅଛେ, ସେ ରୋଡ୍‌ଟା ଅଛେ। ଆଉ ଯେନ୍ ମାନେ ଜାନି ବି ନା ପାରବେ, ଉପରେ ଦିଆଥିବା ସ୍କ୍ରିନ୍ ନମ୍ବରରେ କଲ୍ କରିକି ଆସବେ, ଆଜ୍ଞା ଯେନ୍ ରାସ୍ତାଟା ବତେଇ ଦେବେ। ଆଉ ଫିର୍ ବି ଯଦି ଯେନ୍ ମାନେ ତାର୍ ମାନେ ରାସ୍ତା ଲୋକେସନ୍ ଦେଖବାର୍ ଲାଗି ଚାହୁଁଛନ୍, ଡେସ୍କ୍ରିପସନ୍‌ରେ ଲିଙ୍କ୍ ଦେଇଥିମି ଭିଡିଓର ପହଲା, ତାର୍ ମାନେ ତାଙ୍କର ପହଲା ଭିଡିଓରେ ଆପଣଙ୍କୁ ପ୍ରପର ରାସ୍ତା ଦେଖା ହେଇଛେ। ତ ଆଜିର କଲେକ୍ସନ୍ କେନ୍ତା ରହୁଛେ, କାଣା ପ୍ରାଇସ୍ ରହୁଛେ, ଚାଲୁନ୍ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ଆଉ ବହୁତ କମ୍ ଦାମନୁ ଷ୍ଟାର୍ଟ କର୍ମା ଦାମକିଆ ଦାମକିଆ ଫ୍ୟାନ୍ସି ଶାଢ଼ୀ। ତ ଚାଲୁନ୍ ଭିଡିଓ ବିନା ଡେରି ଷ୍ଟାର୍ଟ କର୍ମା, ସମ୍ବଲପୁର ମେହେର ଶାଢ଼ୀ ଦେଖମା, ଫ୍ୟାନ୍ସି ଶାଢ଼ୀ। ସାରା କଲେକ୍ସନ୍ ସବୁ ଲଗା ହେଲାନ। ଇଆଡ଼େ ବି ଦେଖୁନ୍ କେତେ ସାରା କଲେକ୍ସନ୍ ଅଛେ ଯେ ତାଙ୍କରନୁ ସବୁ ପ୍ରକାରର କଲେକ୍ସନ୍ ପୁରା ଆଭେଲେବଲ୍ ରହୁଛେ। ଦେଖୁନ୍ କେତେ ବଢ଼ିଆ ପୁରା ଦୁକାନ ତାଙ୍କର ସେଟଅପ୍‌ଟା ଅଛେ। ଇଟା ସମ୍ବଲପୁର ଗୋଲବଜାର ଅଛେ, ଯେନ୍ ତାଙ୍କର ଓନରନୁ ପଚରାମା। ତ ନାନୀ, ଫେର୍ କା ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର। ଆପଣଙ୍କର ନାଁ ଆଉ ଆଡ୍ରେସ୍ କହିଦଉନ୍ ଫେର୍ କା। ମୋର୍ ନାଁ ମଞ୍ଜୁଲତା ମେହେର। ଆଜି ଆପଣଙ୍କୁ ଆଉ ଥରେ ସ୍ୱାଗତ ମେହେର ଶାଢ଼ୀକେ। ହଁ। ଆଜି ନୂଆ ନୂଆ କଲେକ୍ସନ୍ ଆସିଛେ ସବୁ ଦଶହରାର ଲାଗି, ୟୁନିକ୍ ୟୁନିକ୍ କଲେକ୍ସନ୍ ଆସିଛେ। ପୁରା ଖାସ୍ ଖାସ୍‌ଟା। ହଁ, ପୁରା ଖାସ୍ ଖାସ୍‌ଟା। ପୁରା କମ୍ ଦାମରୁ ବେଶୀ ଦାମ ତକ୍ ଦେଖମା। କମ୍ ଦାମରୁ ବେଶୀ ଦାମ ଯାକ ଦେଖମା। ଆଉ ଆପଣଙ୍କର ଆଡ୍ରେସଟା କହିଦଉନ୍। ଆମର ଆଡ୍ରେସଟା ହଉଛେ ଗୋଲବଜାର ଛକ ଆଉ ବୈଦ୍ୟନାଥ ଛକର ମଝି ପୁରା। ମଝି ହଉଛେ ସମ୍ବଲପୁର ଗୋଲବଜାର। ଆପଣମାନେ ଯେନ୍ ମାନେ ଆସୁଛନ୍ ସମ୍ବଲପୁର ଗୋଲବଜାର ନୋଟ୍ କରିଥନ୍, ଆଉ ଫିର୍ ବି ଯଦି ଜାନି ନାଇଁ ପାରେ ଉପରେ ଦେଇଥିବା ନମ୍ବର କଲ୍ କର୍ମା। ତ ଯାଉଁ ବିନା ଡେରି କରି ଷ୍ଟାର୍ଟ କର୍ମା ଆଉ ଦେଖମା। ତ ଆଜ୍ଞା, ସ୍ୱାଗତ ଫେର୍ କେ ଆମର ଚ୍ୟାନେଲରେ। ନମସ୍କାର ଆଜ୍ଞା। ଆପଣଙ୍କର ନାଁ ଆଉ ସେଟା କହିଦଉନ୍ ଟିକେ। ମୋର୍ ନାଁ ହେଲା ଗିରୀଶ। ଆଉ ଆଜିକା କେନ୍ କେନ୍ ଭେରାଇଟି ଦେଖମା? ଆଜି ମିଡିଲ ରେଞ୍ଜରୁ ଷ୍ଟାର୍ଟ କର୍ମା, 500ରୁ ଧରିକରି ଉପରକେ ଷ୍ଟାର୍ଟ କର୍ମା, କମ୍ ଦାମ କେ ନାଇଁ ଯାଉ, କାଏଁ ଫେଷ୍ଟିଭାଲ ଟେଷ୍ଟ ହେ। ହଁ। ସମସ୍ତେ ନିଜର ଲାଗି ଘିନବେ ତ ଟିକେ ଜହ ଜହ ଦାମ ଦେଇକରି। କ୍ୱାଲିଟି ବାଲା ଦେଖମା। କ୍ୱାଲିଟି ବାଲା ଦେଖମା। ତ ଯାଉଁ ବିନା ଡେରି କରି ଷ୍ଟାର୍ଟ କର୍ମା। ଓକେ ସାର୍, welcome. ଏଇଟା ଦେଖୁନ୍, 500 ଟଙ୍କାର ଶାଢ଼ୀ ହେ। 500 ଟଙ୍କା? ଆଜ୍ଞା। କେତେ ୱାର୍କ ହେଇଛେ ଦେଖୁନ୍, 500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଗୁଟେ ନୂଆ ଷ୍ଟାଇଲ୍ ଦେଖୁନ୍, ଧଡ଼ିରେ ବି ଦେଖୁନ୍ କେନ୍ତା ଗୁଟେ ଗୋଲ୍ଡେନ୍ ଟାଇପ୍‌ର ସେ ଟିସୁରେ ଯେନ୍ତା କାମ ସେନ୍ତା ଲାଗୁଛେ। ଏଟା ଦାମ ମାତ୍ର 500 ଟଙ୍କା। ଓନ୍ଲି 500। ତାରପରେ ଗୁଟେ ଦେଖମା। 670। 670। ଆଜ୍ଞା, ଏଟାର ବ୍ଲାଉଜରେ ୱାର୍କ ଅଛି। ବ୍ଲାଉଜରେ ୱାର୍କ ଅଛି ଦେଖୁନ୍, 670 ଟଙ୍କା। ବ୍ଲାଉଜ ଦେଖିଦେବେ ବି। ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲାଉଜରେ ୱାର୍କ ବି ଅଛି, ବଢ଼ିଆ ଲାଗୁଛେ ଦେଖୁନ୍। ତାରପରେ ଦେଖମା, ଆମେ ଦେଖୁଛେ ସମ୍ବଲପୁର। 720 ଟଙ୍କା ଏଇଟା। 720 ଟଙ୍କା ଦେଖୁନ୍, କେନ୍ତା ୱାର୍କ ହେଇଛେ। ବ୍ଲାଉଜରେ ୱାର୍କ ପାଇବେ। ଆଉ ଏଇଟା ଦେଖୁନ୍ କେନ୍ତା ୱାର୍କ ହେଇଛେ, 720 ଟଙ୍କା। ଆଉ ଯେନ୍ ଯେନ୍ ଭେରାଇଟି ଦେଖୁଛନ୍, ଆମେ ଗଲା ଭିଡିଓରେ ନା ଦେଖି, ସବୁ ନ୍ୟୁ ନ୍ୟୁ ଭେରାଇଟି। ଆମେ ଦେଖୁଛେ ସମ୍ବଲପୁର ଗୋଲବଜାର ମେହେର ଶାଢ଼ୀ ନୁ ବହୁତ ଜଣାଶୁନା ଆଉ ବହୁତ ଫେମସ୍। ତମେ ଫ୍ୟାନ୍ସି ଶାଢ଼ୀର ଗୁଟେ ବହୁତ ବଡ଼ ସେଲର, ଆପଣମାନେ ହୋଲସେଲ୍ ବି ଆସିକରି ତାଙ୍କରନୁ ନେଇ ପାରବେ। ଏଇଟା ବି ଦେଖୁନ୍। ଏଇଟା ବି 670 ଟଙ୍କା। 670 ଟଙ୍କା ଦେଖୁନ୍, କେନ୍ତା କଲର, କେନ୍ତା କ୍ୱାଲିଟି ଲାଗୁଛେ ଦେଖୁନ୍। କପଡ଼ା ସଫ୍ଟ ଆସବା। ପୁରା ସଫ୍ଟ। ଡେଲି ୟୁଜ୍ ଲାଗି ବଢ଼ିଆ ରହିଛେ। ଏ ସବୁ ଡେଲି ୟୁଜ୍ ଏ? ଏଇଟା ଡେଲି ୟୁଜ୍ ପ୍ୟାଟର୍ନ, ଏଇଟା ଦେଖୁନ୍ କେତେ ବଢ଼ିଆ ଧଡ଼ିରେ ବି ଟିକେ ୱାର୍କ ହେଇଛେ ଷ୍ଟୋନର। ତାରପରେ ଦେଖମା, ହେଇ ପ୍ୟାଟର୍ନର କଲର ଅଲଗା ଅଲଗା ନା? ନାଇଁ, ଏଇଟା ବି ଅଲଗା ପ୍ରିଣ୍ଟ ଆସବା। ଅଲଗା ପ୍ରିଣ୍ଟ ବି ଅଛି। ଛୋଟ ଛୋଟ ପ୍ରିଣ୍ଟ ଦେଖ। ଏଇଟା ବି 670। 670 ଟଙ୍କା, ରେଟ୍ ଗୁଟେ। ନୂଆ ଟାଇପ୍‌ର କଲର ଚାର୍ଟ ଅଛି, ବଢ଼ିଆ ଦିଶୁଛେ। ବଢ଼ିଆ ଦିଶୁଛେ ବି, ନୂଆ ଟାଇପ୍‌ର କଲର ଚାର୍ଟ ଅଛି, ଜବରଦସ୍ତ ଲାଗୁଛେ। ତାରପରେ ଦେଖମା, ଦେଖୁଛେ ଏକ୍ସେଲେଣ୍ଟ କ୍ୱାଲିଟିର। ଏଇଟା ଗୁଟେ ଦେଖୁନ୍। ଫ୍ୟାନ୍ସି ଶାଢ଼ୀ। 720 ଟଙ୍କା ପଡ଼ବା। ଦଶହରା ସ୍ପେଶାଲ ଦେଖୁନ୍, 720 ଟଙ୍କା ଦେଖୁନ୍, କେନ୍ତା ୱାର୍କ ହେଇଛେ ଯେ। ତାର ବ୍ଲାଉଜ ଦେଖୁନ୍, ଫ୍ୟାନ୍ସି ବ୍ଲାଉଜ ଦବା। ହଁ, ବଢ଼ିଆ ଲାଗୁଛେ ବ୍ଲାଉଜ ପିସ୍ ବି ଦେଖୁନ୍। ଫ୍ୟାନ୍ସି ବ୍ଲାଉଜ ଦେଇକରି କେତେ ବଢ଼ିଆ ଦିଶୁଛେ ଏଇଟା ବି। ବହୁତ ବଢ଼ିଆ ବଢ଼ିଆ କଲେକ୍ସନ। ଆପଣମାନେ ଏଇ ସବୁ ଶାଢ଼ୀ ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ନେଇ ପାରବେ। ଯଦି ଆପଣମାନେ ଅଫଲାଇନ ନେବାର ଲାଗି ଚାହୁଁଛନ୍ ବେଲେ ତାକୁ ସପ୍‌କେ ଭିଜିଟ କରବାର ପଡ଼ବା, ସମ୍ବଲପୁର ଗୋଲ ବଜାରରେ ଅଛେ। ଆଉ ଆପଣ ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ଇ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ପଠେଇ ଦଉନ୍, ଆମେ ଆଉ ଦେଇଦେମୁ। ଉପରେ ଦିଆଥିବା ନମ୍ବରରେ ଯେନ୍ ପଠଉନ୍ ଆଜ୍ଞାଙ୍କର ନମ୍ବରରେ, ଆପଣ ଯେନ ଥିଲେ ବି ସ୍ପିଡ ପୋଷ୍ଟ ମାଧ୍ୟମରେ ଆଜ୍ଞା ପଠେଇ ଦେସନ୍। ତାରପରେ ଦେଖମା, ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ୟୁନିକ୍ କଲେକ୍ସନ। ଏତେ ବଢ଼ିଆ ଲାଗୁଛେ ଦେଖୁନ୍। 1250। 1250 ଦେଖୁନ୍। ଏଇଟା ଆପଣମାନେ ଯଦି ନେଇକରି ଯାଉଛନ୍, ଆପଣ ଷ୍ଟୋନ୍ ବର୍ଡର ଅଛେ, ବଢ଼ିଆ ଅଛେ। ଏଇ ଶାଢ଼ୀ ମାନେ ଆପଣ ଯେନ୍‌କେ ନେଇକରି ଯିବେ, ଯେନ୍ ଦେଖିକି ପଚରାବେ, କେନ ଆନଲୁ ବୋଲି ଶାଢ଼ୀ ପଚରାବେ। ଛୋଟ ମୋଟ ଫଙ୍କସନରେ ବି ୟୁଜ କରି ହବା ଏଇଟା। ଏକ ନମ୍ବର ଲାଗୁଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଥିରେ ବ୍ଲାଉଜରେ ୱାର୍କ ଆସବା। ଆଉ ବହୁତ ହେଭି ଲାଗୁଛେ ଏଇଟା। ଏଇଟା ଆସବା 1530 ଟଙ୍କା। 1530 ଟଙ୍କା। ଦେଖୁନ୍ କେନ୍ତା ୱାର୍କ ହେଇଛେ ଟିକେ ଦେଖୁନ୍। Blouse heavy. ବ୍ଲାଉଜର ୱାର୍କ ଦେଖିଦଉନ୍। କଣ୍ଟ୍ରାଷ୍ଟ ବ୍ଲାଉଜ ପାଇବେ। ଦେଖୁନ୍, ନେକ୍ ଆଉ ବ୍ୟାକ୍ ଦୁହି ସାଇଡ୍ ୱାର୍କ ଅଛେ, ପୁରା ଡିଜାଇନର ବ୍ଲାଉଜ ପିସ୍ ୱାର୍କ ହେଇକରି। ପୁରା ଡିଜାଇନର। ତାରପରେ ଦେଖମା। ଏଇଟା ବି ଗୋଟେ 1530। ଏଇଟା ବି ଦେଖୁନ୍, 1530 ଟଙ୍କା। ଷ୍ଟାରର ଡିଜାଇନ ହେଇଛେ, ଦେଖୁନ୍ କେତେ ବଢ଼ିଆ। ବର୍ଡର ବଢ଼ିଆ ଦିଶବା। ବଢ଼ିଆ ଲାଗୁଛେ ବର୍ଡରଟା, ଛୋଟ ଛୋଟ ଷ୍ଟୋନ୍ ଦେଇକରି। ତାର କଲର ଚାର୍ଟ ମିଲବା ତିନିଟା। ଏଟାର କଲର ଚାର୍ଟ ବି ଅଛେ ଦେଖୁନ୍। ତିନିଟା କଲରରେ ଅପସନ ଆଭେଲେବଲ ଅଛେ, ଯାହାକି ଯେନ୍ କଲର ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍ ଆର୍ ଟିକ୍ ମାରିକି ପଠାବେ ବେଲେ ତାଙ୍କୁ ଜାନବାର୍ ଲାଗି ସୁବିଧା ହେବା, ଆପଣ କେନ୍ ଅର୍ଡର କରବାର୍ ଲାଗି ଚାହୁଁଛନ୍। ତାରପରେ ଗୋଟେ ଦେଖୁନ୍, କେତେ ହେଭି ୱାର୍କ ହେଇଛେ ଯେ। ଏଟା ତ ପୁରା ଏକ୍ସେଲେଣ୍ଟ ଦିଶୁଛେ ଦେଖୁନ୍, ପୁରା ସେ ଡାୟମଣ୍ଡ ବାଇ ଚମକୁଛେ ଦେଖୁନ୍। ଆର୍ କେନ୍ତା ଧଡ଼ିରେ ୱାର୍କ ହେଇଛେ। କପଡ଼ାରେ ବି ଗ୍ଲେଜ୍ ଅଛେ। ବହୁତ ଗ୍ଲେଜ୍ ଅଛେ, ପୁରା ସିଲଭର ବାଇ ଲାଗୁଛେ। ହଁ, କପଡ଼ାର ନା ଜରକନ ବୋଲଛନ୍, ନୂଆ ବାହାରୁଛେ। ଏ ଜରକନ ଦେଖୁନ୍, ନୂଆ ଆଇଛେ ପୁରା। ଆପଣମାନେ ବି ଆମର ଇ ସମ୍ବଲପୁର ନୁ ଏଟା ଘିନି ପାରବେ। ଦେଖୁନ୍, ଯେନ୍ଟା ତାର ଏ ଦିଲ୍ଲୀ ମୁମ୍ବାଇରେ ଯେନ୍ ଚଲଲା ପ୍ୟାଟର୍ନର ଏଟା ହେନ୍ତା ଶାଢ଼ୀ ହେ। ଏଟାର ବି କଲର ଅଛେ। ଏଟାର ବି କଲର ଚାର୍ଟ ଅଛେ ନା, ତିନିଟା? ଦେଖୁନ୍, ଏଟା 1600 ଟଙ୍କା। ଏଟା ଜରକନ, ଏଟା 1600 ଟଙ୍କା ଲେଖା ଦେଖୁନ୍। ଦେଖୁନ୍, ତିନିଟା କଲର ତାର ପାଇବେ। କ୍ୟାଟଲଗରେ ଯେନ୍ ଫଟୋ ଅଛେ ହେନ୍ତା ଲାଗବା ଦେଖୁନ୍। କ୍ୟାଟଲଗରେ ତ ହେତ୍କି ଭଲ୍ ନାଇଁ ଦିଶବା, ରିଅଲରେ ଆଉ ବଢ଼ିଆ ଦିଶୁଛେ। ଜରକନ ବୋଲସନ୍ ଦେଖୁନ୍, ଆପଣ ନେଇପାରବେ 1600 ଟଙ୍କାରେ। ଆଉ ଗୁଟେ ୟୁନିକ୍ କଲେକ୍ସନ ଦେଖମା ଏଇନା। ଆଉ ଗୁଟେ ଦେଖମା ୟୁନିକ୍ କଲେକ୍ସନ। ଏଇଟା ସବୁ ଫିକ୍ସ ପ୍ରାଇସ୍ ଆପଣମାନେ ସବୁ ଫିକ୍ସ। ଏଇଟା ଡିସକାଉଣ୍ଟେଡ ହେଲା ପରେ ପ୍ରାଇସ୍ ମାନେ ବତଉଛୁ। ଆମେ ଦେଖୁଛା ମେହେର ଶାଢ଼ୀ ସମ୍ବଲପୁର ଗୋଲବଜାରର ବହୁତ ଜଣାଶୁନା, ବହୁତ ଫେମସ୍। ଏଇଟା ଗୁଟେ ଫ୍ୟାନ୍ସି ଶାଢ଼ୀର ଆପଣମାନେ ଏଇଟା ଦେଖୁଛନ୍। ଏଇଟା ଗୁଟେ ନୂଆ ଆଇଛେ। ଏଇଟା ବି 1600। ଏଇଟା ଦେଖୁନ୍, 1600 ଟଙ୍କା ପଡ଼ବା। ଏଇଟା ବି ଦେଖୁନ୍, ଧଡ଼ିରେ କେନ୍ତା ୱାର୍କ ହେଇଛେ ଟିକେ ଦେଖୁନ୍। ଆପଣ ଡିଟେଲିଂ ଦେଖିଦେଲେ ଜାନି ପାରବେ। ଦୂରରୁ ଦେଖିଲେ ଜଣେ ସିଲ୍କ ପିନ୍ଧିଛେ ବୋଲବେ। ବର୍ଡରଟା ସିଲ୍କର ପ୍ୟାଟର୍ନ ହେ। ହେନ୍ତା ବି ଅଛେ ସିଲ୍କ ପ୍ୟାଟର୍ନ। ବ୍ଲାଉଜ ବି ଆପଣଙ୍କର ୱାର୍କ ପାଇବେ। ଇତାର ଯୁଡ଼େ କଲର ଆସିଛେ। ଏଟାର ଯୁଡ଼େ କଲର ଆସିଯିବା। ଏଟା ଗୁଟେ। ବହୁତ ବଢ଼ିଆ ଲାଗୁଛେ। ଯୁଡ଼େ କଲର। ବଢ଼ିଆ ଲାଗୁଛେ। ଏଟାର ଦାମ କାଣା ଆସବା? ଇତାର ଦାମ ବି 1600 ହେ। ଏଟାର ଦାମ ବି 1600 ଟଙ୍କା ଆସିଯିବା। ତାରପରେ ଦେଖମା, ଆଉ ଗୁଟେ କଲେକ୍ସନ ଦେଖୁନ୍। ଆଜିର କଲେକ୍ସନ ଏକା ଭିଡିଓ ଯଦି ଦେଖୁଥିବେ ବେଲେ ବି ଘିନବାର ମନ ଲାଗିଯିବା। ହଁ, ନୂଆ ନୂଆ ହେ ପୁରା। ନୂଆ ନୂଆ କଲେକ୍ସନ। ତାକର ଶାଢ଼ୀ ଷ୍ଟକ୍ ଆଭେଲେବଲ ଥିଲେ ବି ଆଉ ତାର ହଁ, ଦେଖୁନ୍, ଏଟା ଟିସୁର ହେ। ଟିସୁର ଦେଖୁନ୍ ଏଟା। ଆମେ ଯେନ୍ତା ପାଟର ଟିସୁରେ ଦେଖସା ଦେଖୁନ୍। ଗ୍ଲେଜ୍ ଦେଖୁନ୍ ତାର। ଫ୍ୟାନ୍ସିର ଟିସୁ ଦେଖୁନ୍। କଲର ଚାର୍ଟ ବି ନୂଆ ଅଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଗୁଟେ ଅଲଗ ଲାଗୁଛେ ମେଟେରିଆଲ, ତାର ଫିଲ୍ ବି ଅଲଗା ଲାଗୁଛେ। ଏଟା ମାତ୍ର 1100। 1100 ଟଙ୍କାରେ? 1100 ଟଙ୍କା ଆଜ୍ଞା। ଦେଖୁନ୍, 1100 ଟଙ୍କାରେ ଟିସୁ ଫ୍ୟାନ୍ସି ଶାଢ଼ୀ କେତେ ବଢ଼ିଆ ଲାଗୁଛେ। ତାର ଗ୍ଲେଜ୍ ବି ଦେଖୁନ୍, ଆପଣମାନେ ଜାନି ପକାବେ, କଲର ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଏଟାର ଗୁଟେ କଲର ଚାର୍ଟ ଆସବା ଏଟା। ହଁ, ଦେଖୁନ୍। ଏଟାର ବି ଯୁଡ଼େ କଲର ଅଛେ ତାର। ବଢ଼ିଆ ଲାଗୁଛେ ଏ କଲର ବି। ଯାହାଙ୍କୁ ଯେନ୍ କଲର ଦରକାର ସ୍କ୍ରିନଶଟ କରି ଉପରେ ଦିଆ ପଠେଇଦେଲେ ସୁବିଧା ହେବା ଆମକୁ। ପଠେଇଦେଲେ ଆପଣଙ୍କର ନିଏ ସ୍ପିଡ ପୋଷ୍ଟ ମାଧ୍ୟମରେ ସାଙ୍ଗେ ସାଙ୍ଗେ ପଠେଇଦେବେ। ଆପଣମାନେ 2ରୁ 3 ଦିନ ଭିତରେ ଆପଣମାନେ ଓଡ଼ିଶା ଭିତରେ ପହଞ୍ଚିଯିବା। ଯଦି ଓଡ଼ିଶା ବାହାରେ ଅଛନ୍, 6ରୁ 7 ଦିନ ଲାଗିଯାସି। ଆଉ ବହୁତ ବଢ଼ିଆ ପ୍ରାଇସ୍‌ରେ ବହୁତ ବଢ଼ିଆ ବଢ଼ିଆ ୟୁନିକ୍ ପ୍ୟାଟର୍ନର ଆପଣମାନେ। ଏଇଟା ଗୁଟେ ଦେଖୁନ୍। ଆଉ ଯେନ୍ ଯେନ୍ ଡିଜାଇନ ପିନ୍ଧବେ ସବୁ ଆଣ୍ଟିକ୍ ଡିଜାଇନ ମାନେ। ଏଇଟା ତ ଏଇଟା ଗୁଟେ ଦେଖୁନ୍। ଏଇଟା ଅର୍ଗେଞ୍ଜା ଉପରେ ଷ୍ଟୋନ୍ ୱାର୍କ। ଅର୍ଗେଞ୍ଜା ଉପରେ ଷ୍ଟୋନ୍ ୱାର୍କ, ଷ୍ଟୋନ୍‌ର ୱାର୍କ ଟିକେ ଦେଖେଇ ଦଉଛେ କେନ୍ତା ଅଛେ ଯେ। ଏଇଟା ଲହରୀ ଟାଇପ୍‌ର ଅଛେ। ତାରପରେ ଦେଖୁନ୍ ଧଡ଼ିରେ କେନ୍ତା ଷ୍ଟୋନ୍‌ର ୱାର୍କ ହେଇଛେ। ବହୁତ ପ୍ରିମିୟମ ଲାଗୁଛେ, ବେଷ୍ଟ ଲାଗୁଛେ। ଆଉ କଲର ତ ଏକ୍ସେଲେଣ୍ଟ ଲାଗୁଛେ, କଲର ପୁରା ପଚରଉଥିବେ କେନୁ ଆନଲୁ ବୋଲି ଶାଢ଼ୀ ମାନେ। ଦେଖୁନ୍ କେତେ ବଢ଼ିଆ। ଡିଫରେଣ୍ଟ କଲର ଚାର୍ଟଟେ, ଅନିୟନ ପିଙ୍କ କହସନ୍। Onion pink. ପିଆଜି କଲରଟେ। ଏଟାର ଦାମ କାଣା ଆସବା? ଇତାର ଦାମ ଆସିଯିବା ଆମକୁ 1980 ଟଙ୍କା। 1980 ଟଙ୍କା। କ୍ୱାଲିଟି ବି ଏତ୍କି ଅଛେ। କ୍ୱାଲିଟି ଏନ୍ତା। କପଡ଼ାର ଗ୍ଲେଜ୍ ଲାଗି ଆଜ୍ଞା, ପିଓର ବେସ୍। ଏଟା ମିକ୍ସ ହେଇଯିବା ବେଲେ ତ ଆଜ୍ଞା 1200 1400ରେ ଆସିଯିବା। ଏଟା ପିଓର ଯେନ୍ଟା ତାର ମେଟେରିଆଲ କହସନ୍, ହେ ମେଟେରିଆଲ। ମିକ୍ସ ହେଇଗଲେ ଗ୍ଲେଜ୍ ନା ଆସେ ତାର। ଏଥିର କଲର ନାଇଁ ଆସେ, ଗୁଟେ କଲର ଗୁଟେ ପିସ୍ ଆସେ। ଗୁଟେ କଲର ଗୁଟେ କଲର ନାଇଁ ଆସେ। ଯାହାକୁ ଦରକାର ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନା ତ ଏଇ କଲେକ୍ସନ ମାନେ ସରିଯିବା। ସାଙ୍ଗେ ସାଙ୍ଗେ ଷ୍ଟକ୍ ସରି ଯାସି। ହଁ ଦେଖୁନ୍, ଏଟା ଗୁଟେ ଦେଖୁନ୍। ହେଇ ଅର୍ଗେଞ୍ଜା ଉପରେ ଆଉ ଗୁଟେ ଷ୍ଟୋନ୍। ଏଟା ଗୁଟେ ଡିଫରେଣ୍ଟ ଲାଗୁଛେ। ଷ୍ଟୋନ୍ ୱାର୍କ ବି ଡିଫରେଣ୍ଟ ଅଛେ ଦେଖୁନ୍। ଆପଣଙ୍କୁ ଡିଟେଲିଂ ଦେଖେଇ ଦଉଛେ, ଆପଣମାନେ ଅର୍ଡର କରଲେ ସୁବିଧା ହେବା ବୋଲି। ସୁବିଧା ହେବା। ଏଟା ଦେଖୁନ୍, ପୁରା ସେ ଟିସୁ ବାଇ ପୁରା କାମ ହେଇଛେ। ପୁରା, ପୁରା। ବହୁତ ବଢ଼ିଆ ଲାଗୁଛେ କଲେକ୍ସନ। ସିଲ୍କର ପ୍ୟାଟର୍ନ ଅଛେ, ଲେକିନ୍ କପଡ଼ା ଅର୍ଗେଞ୍ଜା ହେ। ଏଟାର ଦାମ ମାତ୍ର 1500 ଟଙ୍କା। 1500 ଟଙ୍କା? ହଁ। କ୍ୱାଲିଟି ବେଷ୍ଟ ଅଛେ, ଦେଖୁନ୍। ଏଟା କଲର ଗୁଟେ ଆସବା। ହଁ, ଦେଖୁନ୍। ଏଟା କଲର ଚାର୍ଟ ଦେଖୁନ୍ ଆଭେଲେବଲ, ଯାହାକେ ଯେନ୍ କଲର ଦରକାର ସ୍କ୍ରିନଶଟ କରୁନ୍, ସବୁ ଭଲ୍ ଲାଗୁଛେ। ଦେଖୁନ୍। ଆଉ ସପ୍ କେ ଭିଜିଟ କଲେ ତ ବହୁତ ବଢ଼ିଆ। ବହୁତ, ବହୁତ, ଆଉ ଗୁଟେ ଡିଜାଇନ ଦେଖୁନ୍। ଆଉ ବି ଗୁଟେ ଗୁଟେ ଯୁଡେ ଯୁଡେ ଜଷ୍ଟ ସାମ୍ପଲ ରେ ଦେଖଉଛୁ। ଆମେ ସାମ୍ପଲ ରେ କେଲେ ଭିଡିଓଟା ଲିମିଟେଡ ଟାଇମ ରେ ଦେଖାବାର ଥିସି ବୋଲି ଆମେ ସାମ୍ପଲ ରେ ଦେଖାଯାଉ। ଆଉ ଯଦି ସପ୍ କେ ଭିଜିଟ କରିବେ ବେଲେ ହେଇ ଅର୍ଗେଞ୍ଜା ଉପରେ ଆପଣଙ୍କୁ 15ଟା 20ଟା ଡିଜାଇନ ଦେଖେଇ ଦେମୁ ଆମେ। ଯଦି ଗୁଟେ ଗୁଟେ କପଡ଼ା ଉପରେ କେ କହିଲେ ଆମେ 10ଟା 20ଟା ଲେଖା ଡିଜାଇନ ଦେଖେଇ ଦେଇ ପାରମୁ। ଦେଖେଇ ଦେଇ ପାରମୁ। ଦେଖୁନ୍, ଦେଖୁନ୍। ହେଇ ଅର୍ଗେଞ୍ଜା ଦେଖୁନ୍, ତଲଟା ଆପଣଙ୍କୁ 2000 ଟଙ୍କା ପାଖାପାଖି ପଡୁଛେ, ଏଇଟା ଆସିଗଲା ବେଲେ 1500 ପଲେଇ ଆସୁଛେ। ମିକ୍ସ ଆଉ ପିଓର ଭିତରେ ଡିପେଣ୍ଡ ରହୁଛେ। ଡିଫରେଣ୍ଟ ରହୁଛେ ସେଟା, ମାନେ ଆପଣ ମାନେ କ୍ୱାଲିଟି ଦେଖିକି ସେ ଦାମଟା ରହୁଛେ। ତାପରେ ଦେଖମା। ହଁ, ତାପରେ ଦେଖମା ଏବେ ଗୁଟେ ଷ୍ଟୋନ ଶାଢ଼ୀଟେ। ହଁ, ଦେଖୁନ୍। ଏଟା ତ ପୁରା ପ୍ରାୟ ଷ୍ଟୋନ ରେ ଡିମାଣ୍ଡ ରହୁଛେ। ଏଟା ବି ଯେନ୍ତା ଦେଖୁନ୍, ଭିଡ ଭିତରେ ବି ପିନ୍ଧିବେ ବେଲେ ସବକନୁ ଡିଫରେଣ୍ଟ ଲାଗବେ ଟିକେ। କଲର ବି ନୂଆ ଅଛି ଗୁଟେ, ଡାର୍କ ବ୍ଲୁ ବୋଲଛନ୍, କାର୍ବନ ବ୍ଲୁ ବୋଲଛନ୍। ଦୂରୁ ଦେଖିଲେ ବ୍ଲାକ୍ ବାଗି ଦିଶବା। ବ୍ଲାକ୍ ବାଗି ଦିଶେ, ମୁଇଁ ବ୍ଲାକ୍ ଭାବୁଥିଲି। ଲେକିନ ବ୍ଲାକ୍ ନୁହେଁ, ବ୍ଲୁ ହେ। ବ୍ଲୁ ହେ। ହଁ, ଦେଖୁନ୍। Carbon blue. Carbon blue. ଆଟା ପାକୁଡ଼ି ୱାର୍କ ଦେଖେଇ ଦଉଛେ, କେନ୍ତା ହେଇଯିବା। କେତେ ହେଭି ୱାର୍କ ଅଛେ ଦେଖ। ପୁରା ହେଭି ରୁ ହେଭି, ହେଭିଏଷ୍ଟ ୱାର୍କ। ବ୍ଲାଉଜ ବି ପୁରା ହେଭି ୱାର୍କ ଦେବା। ଆର ଧଡ଼ିରେ ୱାର୍କ ଦେଖେଇ ଦଉଛେ, ବ୍ଲାଉଜ ର ୱାର୍କ ବି ଦେଖେଇ ଦଉଛେ, ଦେଖୁନ୍। ବ୍ଲାକ୍ ନାଇଁ ଭାବୁନ୍, ବ୍ଲୁ ହେ। ବ୍ଲୁ ହେ ଏଟା। ହଁ। ଡିପ୍ ବ୍ଲୁ ପୁରା। କାର୍ବନ ବ୍ଲୁ ବୋଲୁଛେ ତାକେ। ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଏଟାର ପ୍ରାଇସ୍ କାଣା କହିଲେ କି? ଏଟାର ପ୍ରାଇସ୍ ଆସବା ଆପଣଙ୍କୁ 1900 ଟଙ୍କା। 1900 ଟଙ୍କା, ହେନ୍ତିକି କ୍ୱାଲିଟି ବି ଅଛେ ଏଟା ଦେଖୁନ୍। ମାତ୍ର 1900 ଟଙ୍କାରେ ଯିଏ ନେବେ ସାଙ୍ଗେ ସାଙ୍ଗେ ଏଟା ବୁକ୍ କରୁନ୍। ନାଇଲେ ସରି, ଏଟାର କଲର କେନ୍ସିଟା ନା ଆସେ, ଗୁଟେ ଗୁଟେ ପିସ୍ ଶାଢ଼ୀ ଆସବା। ଗୁଟେ ଗୁଟେ ପିସ୍ ଆସେ ଦେଖୁନ୍। ଯେନ୍ଟା ହେବା ସବୁ ଗୁଟେ ପିସ୍, ଯେ ବି ପିନ୍ଧବେ ଗୁଟେ ପିନ୍ଧବେ। ଗୁଟେ ପିନ୍ଧବେ। ଏଟା ଗୁଟେ କଲର ଦେଖୁନ୍, ନୂଆ ନୂଆ ଗ୍ରୀନ ଲଞ୍ଚ ଅଛି। ନୂଆ ଗ୍ରୀନ ଲଞ୍ଚ ଅଛି। ଏଟା ଧର ଦେଖୁନ୍ ତ, ଗୁଟେ ଅଲଗ ଲାଗୁଛେ ଦେଖୁନ୍, ଏଟା ଗୁଟେ ଜାଲି ଟାଇପ୍ ର ଅଛେ, ବଢ଼ିଆ ଲାଗଲା କଲେକ୍ସନଟା। ଏଟା ଆମକୁ 2250 ଟଙ୍କା ପଡୁଛେ। 2250 ଟଙ୍କାରେ ଦେଖୁନ୍ କେନ୍ତା କଲେକ୍ସନ ଦେଖୁନ୍। ୟୁନିକ୍ କଲର ହେ। ୟୁନିକ୍। Newly launch colour ଅଛେ। ଏଟା ଦେଖୁନ୍, ଦିଲ୍ଲୀ ମୁମ୍ବାଇ ଯେନ୍ ହିରୋ ହିରୋଇନ, ତାର ମାନେ ହିରୋଇନ ମାନେ ଯେନ୍ ସେଲିବ୍ରିଟି ମାନେ ପିନ୍ଧସନ୍, ସେ ଟାଇପ୍ ର ଶାଢ଼ୀ ମାନେ। ସେ ଟାଇପ୍ ର କଲେକ୍ସନ ତାକର ଇ ଦୁକାନରେ ମିଲି ଯାସି। ଦେଖୁନ୍, ଯେନ୍ତାଟା ଭାବୁଛନ୍ ତାନୁ ଅଧିକାଟା ମିଲସି ତାକର ସବ୍। ଦେଖୁନ୍, ଆମେ ତ ଭିଡିଓରେ କେତେଟା କଲେକ୍ସନ ଆମେ ବାଛା ବାଛା ଦେଖାସୁଁ। ଆପଣ ମାନେ ଆସୁଛନ୍ ବେଲେ ଯେନ୍ ଭେରାଇଟି ଯେନ୍ତା ଫ୍ୟାନ୍ସି ଶାଢ଼ୀ ଖୋଜବେ ତାକର ଆଭେଲେବଲ୍ ଅଛେ। ତାକର 200-300 ଟଙ୍କାରୁ ବି ଷ୍ଟାର୍ଟ ହେଇଯାସି। ଆପଣ ଏଇଟା ଗୁଟେ ଦେଖୁନ୍, ପ୍ରିମିୟମ କଲେକ୍ସନ ଆର୍ ଲକ୍ଜରିୟସ୍ କଲେକ୍ସନ ଯେନ୍ଟା ବସନ୍ ଦେଖୁନ୍। ନୂଆ କଲର ଚାର୍ଟ, ନୂଆ ପିଙ୍କ ଲଞ୍ଚ ଅଛେ ଏଇଟା। ନୂଆ ପିଙ୍କ ଲଞ୍ଚ ଅଛେ। ଆର୍ ଦେଖୁନ୍ ଧଡ଼ିର ୱାର୍କ କେନ୍ତା ହେଇଛେ। ଆର୍ ଏଇଟା ଦେଖୁନ୍, ଡିଜାଇନ ମାନେ ବେଷ୍ଟ ଲାଗୁଛେ, ପୁରା ବେଷ୍ଟ ରୁ ବେଷ୍ଟ। ବ୍ଲାଉଜ ରେ ବି ୱାର୍କ ଅଛେ। ବ୍ଲାଉଜ ରେ ବି ୱାର୍କ ଦେଖୁନ୍, କେତେ ବଢ଼ିଆ ଲାଗବା, ଜବରଦସ୍ତ। ଏଟାର ବି ଯୁଡ଼େ କଲର ଅଛେ। ଏଟାର ବି ଯୁଡ଼େ କଲର ଅଛେ। ଏଟା ଗୁଟେ ଅଛେ, ଏଟା ଗୁଟେ। ଏ ଦୁଇଟିର ପ୍ରାଇସ୍ ମାନେ କାଣା ହେବା? ଏଟା ଆପଣଙ୍କୁ ପଡ଼ିଯିବା 2430 ଟଙ୍କା। 2430 ଟଙ୍କା ଲେଖା। ଦେଖୁନ୍, ପୁରା ଏକ ନମ୍ବର କ୍ୱାଲିଟିର ଫ୍ୟାନ୍ସି ଶାଢ଼ୀ ଆପଣ ମାନେ ନେଇ ପାରବେ। ଏ କଲର ମାନେ ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଆଉ ୟୁନିକ୍ ଲାଗୁଛେ। ଏଟା ଆଉ ଗୁଟେ ଦେଖମା। ତାରପରେ ଦେଖମା, ମେରୁନ୍ କଲରରେ ଅଛେ, ଆଉ ଗୁଟେ ବଢ଼ିଆ ଦିଶୁଛେ। ଏଟା ବି ହେନ୍ତା ଡିଜାଇନର ଶାଢ଼ୀ। କପଡ଼ା ବି ନୂଆ ଅଛେ। ସାଇନିଂ କପଡ଼ା ଉପରେ ଆସବା ଦେଖୁନ୍। ସାଇନିଂ କପଡ଼ା ଉପରେ ଆସବା ଦେଖୁନ୍। ଏଟା ମାତ୍ର 1250। 1250ରେ? 1250 ଆଜ୍ଞା। କ୍ୱାଲିଟି ଦିଛେ ଦେଖୁନ୍, 1250 ଟଙ୍କା। ଦେଖୁନ୍ କେତେ ହେଭି ୱାର୍କର ଫ୍ୟାନ୍ସି ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଜବରଦସ୍ତ କ୍ୱାଲିଟିର ଏଟା ବି। ଏଟା ତା ଆପଣଙ୍କର ଇନର ବି ବ୍ଲାଉଜର ୱାର୍କ ପାଇବେ। ପ୍ରାୟ ମ୍ୟାକ୍ସିମମ୍ ବ୍ଲାଉଜରେ ୱାର୍କ ବାଲା କଲେକ୍ସନ ରଖୁଛୁଁ। ପ୍ରାୟ ଇହାନି ଯେନ୍ଟା ଚାଲୁଛେ ତାର ମାନେ ଟ୍ରେଣ୍ଡିଂରେ ଯେନ୍ଟା ୱାର୍କ ବାଲା ଟିକେ ଭଲ୍ ଚଲୁଛେ। ଏଟାର କଲର ଗୁଟେ ଦେଖୁନ୍, ଏଟାର ବି କଲର ଆସବା। ଏଇ କଲର, ରେଡ୍ କଲର ଆଉ ବଢ଼ିଆ ଲାଗୁଛେ ଏଟା ଇହାନି। ରେଡ୍ କଲର ବଢ଼ିଆ ଅଛି। ଦଶହରା ଲାଗି ଏଟା ଇହାନି ବହୁତ କଲର ପରଚେଜ। ଆଉ ତଲରଟା ହେଲା ୱାଇନ୍ କଲର, ନ୍ୟୁ ଲଞ୍ଚ ଅଛି ଏବେ ୱାଇନ୍ କଲରଟା। ଆପଣ ମାନେ ସାଙ୍ଗେ ସାଙ୍ଗେ ବୁକ୍ କରୁନ୍, ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ। ସେଟା ସପ୍ କେ ଭିଜିଟ କରବାର ଲାଗି ଚାହୁଁଛନ୍ ବେଲେ, ଯେ ଭିଡିଓ ଦେଖିଲା ମାତ୍ରକେ ଯେତ୍କି ଜଲଦି ହେବା ଭିଜିଟ କରବେ ବେଲେ ସବୁ ଜିନିଷ ପାଇପାରବେ। ଦଶହରା ଫେଷ୍ଟିଭାଲ ଜଲଦି ଜଲଦି ସେଲ୍ ହେଇଯିବା। ଇ ଷ୍ଟକ୍ ଯେନ୍ ଭିଡିଓରେ ଅଛେ, ସେ ଷ୍ଟକ୍ ମାନେ ପାଇବାର ପସିବିଲିଟି ଜାଦା ଥିସି ତାର ମାନେ, ଯେତ୍କି ଜଲଦି ଆସବେ। ତାରପରେ ଦେଖମା। ଏଇଟା ଗୁଟେ ଦେଖୁନ୍, ନୂଆ କଲର ଏଇଟା ଗୁଟେ ପାଉଛେ। ଦେଖୁନ୍ ୱାର୍କ। ଏଟା ତାର ମାନେ ଗୁଟେ ଦେଖୁନ୍ କେନ୍ତା ପ୍ୟାଟର୍ନ କାମ ହେଇଛେ ଯେ। ଝାଲେର ଟାଇପର ଲାଗୁଛେ, ବହୁତ ବଢ଼ିଆ ଲାଗୁଛେ ଏତାର କଲେକ୍ସନଟା। ଆଉ ତ ଧଡ଼ି ବି ଦେଖେଇ ଦଉଛେ। ଏଇଟା 1800 ଟଙ୍କା। 1800 ଟଙ୍କାରେ? 1800 ଟଙ୍କା ଆଜ୍ଞା। କେତେ ପ୍ରିମିୟମ ଲାଗୁଛେ ଦେଖୁନ୍, ମାତ୍ର 1800 ଟଙ୍କାରେ। ଆଉ ଦେଖୁନ୍ ବ୍ଲାଉଜ ପିସ୍, ଡିଜାଇନର ୱାର୍କ ବହୁତ ବଢ଼ିଆ ଲାଗୁଛେ, ମାତ୍ର 1800 ଟଙ୍କାରେ ନେଇ ପାରବେ ଦେଖୁନ୍। ଏଇଟା ବି ସିଙ୍ଗଲ ପିସ୍ ଆଇছে, କଲର ନାଇଁ ଆସେ। ଏଟା ସ୍କ୍ରିନଶଟ କରବେ, ସିଙ୍ଗଲ ପିସ୍ ହେଇଛେ ଏଟା। ତାରପରେ ଦେଖମା। ଏଇଟା ଆଉ ଗୁଟେ ହେଭି ୱାର୍କ ଉପରେ। ଫୁଲ ହେଭି ପାଇବେ। ପୁରା ହେଭିରୁ ହେଭି ୱାର୍କ। ଏଟାକେ ଜାଲ ୱାର୍କ ବୋଲୁଛନ୍। ଜାଲ ୱାର୍କ ଦେଖୁନ୍ କେତେ ହେଭି ଲାଗୁଛେ ଯେ। ଆଉ ବହୁତ ବଢ଼ିଆ ଲାଗୁଛେ ହେଭି ୱାର୍କ ଦେଖୁନ୍। ବଢ଼ିଆ ଅଛି। ପାର୍ଟି ୱେର୍ ଲୁକ୍ସ ହେ। ପାର୍ଟି ୱେର୍ ଲୁକ୍ସ ଏଟା ଦେଖୁନ୍। ଡ୍ରାଇ ୱାଶ ଫ୍ରି ହେ, ଡ୍ରାଇ ୱାଶ କରାଲେ ନାଇଁ ପଡ଼େ। ଏଟା ବି 1850 ଟଙ୍କା। 1850 ଟଙ୍କା ଆସବେ ଦେଖୁନ୍। ଏଟା ବ୍ଲାଉଜ ବି ଦେଖୁନ୍, ଡିଜାଇନର ବ୍ଲାଉଜ ଅଛେ, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ସବୁ କଲେକ୍ସନ ନେଇ ପାରବେ। ଏଟା ତାଙ୍କର ଦୋକାନର ଆଡ୍ରେସ ଆପଣଙ୍କୁ ଫେର୍ କହି ଦଉଛେ, ସମ୍ବଲପୁର ଗୋଲବଜାର ନିୟର ଦୁର୍ଗା ମନ୍ଦିର ଅଛେ। ଦୁର୍ଗା ମନ୍ଦିର ତ ଜାନୁଥିବେ, ସମ୍ବଲପୁର ଗୋଲବଜାର ବହୁତ ଫେମସ ମନ୍ଦିର, ସେ ପାଖେ ହିଁ ଅଛେ। ଆପଣମାନେ ଦିଆହେଇଥିବା ନମ୍ବରରେ କଲ୍ କରବେ, ଆସବେ ବେଲେ ବହୁତ ସୁବିଧାରେ ଆପଣଙ୍କୁ ଯେନ ଥିଲେ ବି ରିସିଭ୍ କରି ଆନବେ, ଆଉ ସବୁ ନିଜେ ଦେଖି ନେଇ ପାରବେ। ଆଉ ଯଦି ଘରେ ଥାଇକି ମଗାବାର ଲାଗି ଚାହୁଁଛନ୍ ବେଲେ ଅନଲାଇନ କରିପାରବେ। ଅନଲାଇନ ବି ବୁକ୍ କରିପାରବେ ସବୁ ଶାଢ଼ୀ। ଯେନ୍ଟା ପସନ୍ଦ ଲାଗେ ସ୍କ୍ରିନଶଟ କରୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଷ୍ଟୋନ୍ ମାନେ ୱାର୍କ ହେଇକରି କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଇଟା ସବୁଥିରୁ ବେଶୀ ରନିଂ କପଡ଼ା, ଜିମିଚୁ ବୋଲୁଛନ୍ କପଡ଼ା। ଜିମିଚୁ କପଡ଼ା ଦେଖୁନ୍, ମୁଇଁ ବି ନାଁ ମାନେ ନାଇଁ ଜାନେ, ଆଜ୍ଞା ଯେନ୍ଟା କହୁଛନ୍ ବହୁତ ଏକ୍ସପିରିଏନ୍ସ ଆଉ ବହୁତ ପୁରା ଆଜ୍ଞା ଯେନ୍ ଯେନ୍ ବିଗେଷ୍ଟ ସେଲ୍ ଅଛେ ଇହାଦେ ଅଲ୍ ଓଭର ଇଣ୍ଡିଆ। ଅଲ୍ ଓଭର ଇଣ୍ଡିଆ ଦେଖୁନ୍ ବିଗେଷ୍ଟ ସେଲ୍ ଅଛେ ଏଇଟା। ଦେଖୁନ୍, ଯେନ୍ଟା ପୁରା ଅଲ୍ ଓଭର ଇଣ୍ଡିଆ ଟ୍ରେଣ୍ଡ ଚାଲିଛେ, ସେ କଲେକ୍ସନ ଆପଣ ସେଇ କଲେକ୍ସନ। ସମ୍ବଲପୁରରେ ସେଇ କପଡ଼ା। ପରଚେଜ କରିପାରିବେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଜିମିଚୁ କଲେକ୍ସନ କହିଲେ ନା? ହଁ, ଏଇଟା 1850 ଟଙ୍କା ପଡ଼ବା। ମାତ୍ର 1850 ଟଙ୍କା ଦେଖୁନ୍। ଏତାର ଯୁଡ଼େ କଲର ଆଇছে। ଏତାର ଯୁଡ଼େ କଲର। ୟେଲୋ ଆର୍ ପିଙ୍କ। ୟେଲୋ ଆଉ ପିଙ୍କ ଦୁଇଟା ଟ୍ରେଣ୍ଡିଂ କଲର। ଟ୍ରେଣ୍ଡିଂ କଲର ଦୁଇଟା ଏକ୍ସେଲେଣ୍ଟ ଲାଗୁଛେ। ତାରପରେ ଦେଖମା। ଏଇଟା ଗୁଟେ ରାଜସ୍ଥାନର ଶାଢ଼ୀଟେ। ରାଜସ୍ଥାନର ଶାଢ଼ୀ ଦେଖୁନ୍। ଦେଖୁନ୍। ଦେଖୁନ୍ ଶାଢ଼ୀ। ଦାଣ୍ଡିଆ କଲେକ୍ସନ। ଦାଣ୍ଡିଆ କଲେକ୍ସନ ଦେଖୁନ୍, ଇହା ନବରାତ୍ରି। ନବରାତ୍ର ଚଲୁଛେ କି ନି, ଦାଣ୍ଡିଆ କଲେକ୍ସନ। ତାକର୍ ଲାଗି ବେଷ୍ଟ ରୁ ବେଷ୍ଟ ଦେଖୁନ୍, ଦାଣ୍ଡିଆ କଲେକ୍ସନ ଦେଖୁନ୍। ଆପଣମାନେ ନବରାତ୍ର ଫେଷ୍ଟିଭାଲ ଲାଗି। କପଡ଼ା ବି ନୂଆ ଅଛେ। କପଡ଼ା ବି ନୂଆ ଅଛେ। ଏକଦମ ବଢ଼ିଆ ଲାଗୁଛେ ଦେଖୁନ୍, କେନ୍ତା ୱାର୍କ ହେଇଛେ ଟିକେ ଦେଖୁନ୍ ଷ୍ଟୋନର। ସିଧା କରିବେ। ବଢ଼ିଆ ଲାଗା। ଧଡ଼ିରେ ବି ଦେଖୁନ୍ ୱାର୍କ, କେନ୍ତା ଷ୍ଟୋନର ୱାର୍କ ହେଇଛେ, ମୋବାଇଲରେ ତ ଜଣା ପଡୁଥିବ କି ନାଇଁ, ବେଷ୍ଟ ଲାଗୁଛେ, ବେଷ୍ଟ ବେଷ୍ଟ କଲେକ୍ସନ। ତା କାଣା ଆସବା? ଏଇଟା 1890 ଟଙ୍କା। 1800 ଟଙ୍କା, 1890 ଟଙ୍କାରେ ଦେଖୁନ୍ ଦାଣ୍ଡିଆ କଲେକ୍ସନ। ନବରାତ୍ରି ଦାଣ୍ଡିଆ ସ୍ପେଶାଲ। ଦେଖୁନ୍ ଶାଢ଼ୀ। ଏଇଟା ଗୁଟେ ୟେଲୋ କଲର ଉପରେ। ୟେଲୋ କଲର ଉପରେ ଅଛି। ଇନ ଆପଣଙ୍କର ରେଡିମେଡ ବ୍ଲାଉଜ ପାଇବେ ଦେଖୁନ୍। ବ୍ଲାଉଜ ହେଭି ୱାର୍କ ଦେବା, ଷ୍ଟିଚିଂ ବ୍ଲାଉଜ। ନେଲେ ଆର୍ ପିନ୍ଧଲେ ଭାଇ ଏଇଟା। ନେଲେ ଆର୍ ପିନ୍ଧଲେ, ରେଡିମେଡ ବ୍ଲାଉଜ ବି ଆସି ଯାଉଛି ଦେଖୁନ୍। କେତେ ବଢ଼ିଆ କଲେକ୍ସନ। ଆର୍ ଦେଖୁନ୍ ଧଡ଼ିରେ ୱାର୍କ ଅଛି। ଏଟାର ପ୍ରାଇସ୍ କାଣା ଆସବା? ଏଟାର ପ୍ରାଇସ୍ ଆସି 1550। 1550 ଟଙ୍କା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖୁନ୍। ସବ୍ ଦାଣ୍ଡିଆ ସ୍ପେଶାଲ। ରେଡ୍ କଲର ବ୍ଲାଉଜ ଦେବା। ଗ୍ରୀନ୍ ଆଉ ରେଡ୍ କମ୍ବିନେସନ ତ ବଢ଼ିଆ ରହୁଛେ। ଆଉ ଏଟା ଧଡ଼ିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ମାତ୍ର 1250। 1250ରେ? ଆଜ୍ଞା, 1250। କେତେ କ୍ୱାଲିଟି ଅଛି ଦେଖୁନ୍, ମାତ୍ର 1250 ଟଙ୍କାରେ ପାଇଯାଉଛନ୍। କେତେ ବଢ଼ିଆ କ୍ୱାଲିଟି। ଆପଣମାନେ ନେଇପାରବେ ସମ୍ବଲପୁରର, ସମ୍ବଲପୁରୀ ଏଟା ମାନେ କେତେ ବଢ଼ିଆ ଲାଗୁଛେ ଦେଖୁନ୍। ମାତ୍ର 1400, ରେଡିମେଡ ବ୍ଲାଉଜ ସାଙ୍ଗେ ଅଛି। ଏଥି ବି ରେଡିମେଡ ବ୍ଲାଉଜ ଦେଖୁନ୍। ପୁରା ଫ୍ୟାନ୍ସି ବ୍ଲାଉଜ ଅଛି। ବ୍ଲାଉଜ ସିଲାଲେ ତ 300-400 ଟଙ୍କା ପଡ଼ବା। ଦେଖୁନ୍, ଦେଖୁନ୍, 1400 ଟଙ୍କାରେ ଦେଖୁନ୍, ୱିଥ୍ ବ୍ଲାଉଜ, ରେଡିମେଡ ବ୍ଲାଉଜ ପାଇଯାଉଛନ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ କଲେକ୍ସନଟା। ଆପଣମାନେ ପରଚେଜ କରିପାରବେ। ଏଇଟା ଗୁଟେ ଦେଖୁନ୍। ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ସମ୍ବଲପୁର ଗୋଲବଜାର। 1500 ଟଙ୍କାରେ ଦେଖୁନ୍। 1500 ଟଙ୍କା ଦେଖୁନ୍। ଏଇଟା ୟୁନିକ୍ ୟୁନିକ୍ ପ୍ରିଣ୍ଟ ମାନେ। ଦଶହରା ମାସର କଲେକ୍ସନଟା ଏକା। ବର୍ଡର ଦେଖୁଛନ୍ କେତେ ଗ୍ଲେଜ୍। ପୁରା ବହୁତ ସାଇନ୍ ଆଉଛେ ଦେଖୁନ୍ ନା, କେନ୍ତା ୱାର୍କ ହେଇଛେ ଦେଖୁନ୍। ବ୍ଲାଉଜରେ ବି ଦେଖୁନ୍ ୱାର୍କ ଅଛେ। ଧଡ଼ିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାରପରେ ଦେଖମା। ଏଇଟା ଗୁଟେ ଦେଖୁନ୍। ଏଇ ପ୍ୟାଟର୍ନର ଗୁଟେ ଅଲଗା କଲରରେ ନା ଏଇଟା? ହଁ। ପ୍ରିଣ୍ଟ ବି ଅଲଗା ଅଛେ। ପ୍ରିଣ୍ଟ ବି, ଏଇଟା ବି 1500 ଟଙ୍କା ଦେଖୁନ୍। ଏଇଟା ବି 1500 ଟଙ୍କା ଦେଖୁନ୍। ହେଇ ପ୍ୟାଟର୍ନର ବହୁତ ବଢ଼ିଆ ଲାଗୁଛେ। ଏଥିରେ ବି ଦେଖୁନ୍ ୱାର୍କ ସବୁ ଅଲଗା ଅଲଗା, ସବୁ ଡିଫରେଣ୍ଟ। ପୁରା ଡିଫରେଣ୍ଟ ପ୍ରିଣ୍ଟ ପାଇବେ। ଏଇଟା ଦାଣ୍ଡିଆ ସ୍ପେଶାଲ ଥିଲା। ଦାଣ୍ଡିଆ ସ୍ପେଶାଲ ଥିଲା। ତାରପରେ ଦେଖମା। ତାରପରେ ଦେଖମା ଗୁଟେ ଦେଖୁନ୍। ଏଇଟା ଗୁଟେ ଡିଜାଇନର। ହଁ, ଡିଜାଇନର ପିସ୍ ଶାଢ଼ୀରେ। କେନ୍ କଲର ନାଇଁ ନ ଦେଖ, ସବୁ କଲର ଆଭେଲେବଲ ଅଛି ଶାଢ଼ୀରେ। କଲର ଆଭେଲେବଲ ଅଛି। ଆମର ଯେନ୍ଟା ତାର ମାନେ ଆସିଛେ ଇନକେ ସେତ୍କି ଖାଲି ଏଇଟା ବାହାରିଛେ, ଆପଣମାନେ ଆସିଲେ ଏଟା ଯେନ୍ କଲର କହିବେ ଅର୍ଡର କଲେ ସବୁ ପାଇଯିବେ। ଦେଖୁନ୍ କେନ୍ତା ଗୁଟେ ଶାଢ଼ୀରେ ସବୁ କଲର। ସବୁ କଲର ଅଛି ଦେଖୁନ୍, ମଲ୍ଟି କଲର ଦେଖୁନ୍, ଇଆଡ଼େ ରେଡ୍, ଗ୍ରୀନ୍, ୟେଲୋ, ସବୁ କଲରର କମ୍ବିନେସନ ଅଛି। ତାର ଦାମ ମାତ୍ର 1500 ଟଙ୍କା। ସବୁ କଲରର ମ୍ୟାଚିଂ କର ବ୍ଲାଉଜ ବି ଲଗେଇ ପାରବେ, କେନ୍ସି କଲର ବ୍ଲାଉଜ ଲଗେଇ ପାରବେ, ଗ୍ରୀନ୍ ହଉ, ମେରୁନ୍ ହଉ, ରେଡ୍ ହଉ। ମାତ୍ର 1500 ଟଙ୍କା। ମାତ୍ର 1500 ଟଙ୍କାରେ ଦେଖୁନ୍, ମଲ୍ଟି କଲର ଶାଢ଼ୀ ପାଇଯାଉଛନ୍, କେତେ ବଢ଼ିଆ ଲାଗୁଛେ, ବହୁତ ହେଭି ଲାଗଲା କଲେକ୍ସନଟା, ମାତ୍ର 1500 ଟଙ୍କାରେ। ଏଇଟା ତାର ଗୁଟେ କଲର ଆସବା। ଦେଖୁନ୍, ବହୁତ ପୋଷାବା ତାହାକେ ଏଇଟା। ଏଇଟା ତାର କଲର ଅପସନ୍ ଅଛି ଦେଖୁନ୍, ଆଉ ବି ବଢ଼ିଆ ଅଛି ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ ସେ ଏଇଟା ଯେନ୍ ପ୍ଲେନ୍ ବର୍ଡର ଖୁଜସନ୍ ଦେଖୁନ୍, ପ୍ରାୟ। ଦେଖୁନ୍। ପ୍ଲେନ୍ ବର୍ଡର ଲାଗି ତାଙ୍କର ଲାଗି ଏଇଟା ଦେଖୁନ୍। କେନ୍ତା ଦେଖୁନ୍, ସମ୍ବଲପୁରୀ ଯେନ୍ତା କୁମ୍ଭ କାମ ହେଇଥିସି, ହେନ୍ତା କୁମ୍ଭ କାମ ହେଇଛି ଦେଖୁନ୍। ଷ୍ଟୋନ୍ ଉପରେ। ଷ୍ଟୋନ୍ ଉପରେ, ବ୍ଲାଉଜ ବି ଷ୍ଟୋନ୍ ୱାର୍କ ପାଇବେ। ବ୍ଲାଉଜରେ ବି ଦେଖୁନ୍ କେନ୍ତା ଷ୍ଟୋନ୍ ୱାର୍କ। କେତେ ହେଭି ଅଛି। କେତେ ହେଭି ଏକା, ବହୁତ ବଢ଼ିଆ କ୍ୱାଲିଟି ବାଲା ଶାଢ଼ୀ ଏକା। କପଡ଼ାରେ ବହୁତ ସାଇନିଂ ଅଛି ଏଇଟା। କପଡ଼ାରେ ବି ଦେଖୁନ୍ ବହୁତ ସାଇନିଂ ଅଛି, ମେଟେରିଆଲ୍ସ ବି ବହୁତ ବଢ଼ିଆ ଅଛି। ମେଟେରିଆଲ୍ସର ନାଁଟା ଆମେ ଆଜ ତକ୍ ବି ନୁହେଁ ଜାନୁ, କାଏଁ ମେଟେରିଆଲ୍ସ ଆଇଛେ। ନୁହେଁ କମ୍ପାନୀ ଡିସକ୍ଲୋଜ କରି ନୁହେଁ କରବା। ହଁ। ବଢ଼ିଆ ଲାଗୁଛେ। ଏଇଟା ମାତ୍ର 1800 ଟଙ୍କା। 1800 ଟଙ୍କାରେ ଦେଖୁନ୍। କେତେ ହାଲକା ଲାଗବା ପିନ୍ଧେ ବେଲେ, ଷ୍ଟୋନ୍ ବର୍ଡର ଥାଇକରି ବି ହାଲକା ଲାଗବା। ଲାଇଟ୍ ୱେଟ୍ ବାଗିଲା, ହେଭି ନାଇଁ ଲାଗେ। ଶାଢ଼ୀ ବି ହେ ଦେଖୁନ୍। ଦେଖୁନ୍। ତାରପର ଦେଖମା। ଏଇଟା ଆଉ ଗୁଟେ ସେ ଷ୍ଟୋନ୍ ବର୍ଡର ଉପରେ। ଏଟା ତ ପୁରା ହେଭି ଲାଗୁଛେ, ପୁରା ଏଟା ପୁରା। ଦେଖୁନ୍, କଲର ବି ନୂଆ, ପାଉଡର ମେହେନ୍ଦି କଲର। ପାଉଡର ମେହେନ୍ଦି କଲର ଦେଖୁନ୍। ଏ କଲର ନାଁ ପାଉଡର ମେହେନ୍ଦି। ମାତ୍ର 1500 ଟଙ୍କା। ମାତ୍ର 1500 ଟଙ୍କା? 1500 ଟଙ୍କା ଆଜ୍ଞା। କେତେ ହେଭି ଲାଗୁଛେ ଦେଖୁନ୍, 1500 ଟଙ୍କାର ପୁରା ବଡି ସରସର ପୁରା ଦେଖୁନ୍ ଷ୍ଟୋନ୍ ଅଛେ, ଆର୍ ଆଞ୍ଚଲରେ ବି ଦେଖୁନ୍। ପୁରା ଦେବା ବର୍ଡର। ପୁରା ବଢ଼ିଆ ଲାଗଲା। 1500 ଟଙ୍କା ମାତ୍ର। 1500 ଟଙ୍କା ମାତ୍ରରେ ଆପଣ ଏଟା ପରଚେଜ କରିପାରବେ। ଏକ୍ସେଲେଣ୍ଟ କଲେକ୍ସନ, ଏକ୍ସେଲେଣ୍ଟ କ୍ୱାଲିଟିର ସବୁ ପ୍ରକାର ଫ୍ୟାନ୍ସି ଶାଢ଼ୀ ଆଭେଲେବଲ ଅଛେ ତାକର୍ନୁ। ଆପଣମାନେ ସବୁ ପ୍ରକାର ଫ୍ୟାନ୍ସି ଶାଢ଼ୀ ଆପଣମାନେ ଯେନ୍ତାଟା ଖୋଜବେ, ତାକର୍ନୁ ସବୁ ଆଭେଲେବଲ ରହୁଛେ। ଦେଖୁନ୍, ଆମେ ତିନିଟା ଭିଡ଼ିଓ କରିଆ, ଦେଖୁନ୍, ତିନିଟାରେ ସବୁ ଡିଫରେଣ୍ଟ କଲେକ୍ସନ, କେନ୍ସିଟା କେନ୍ସି ମ୍ୟାଚ୍ ନାଇଁ ହୁଏ। ଏଟା ଗୁଟେ ଫ୍ୟାନ୍ସି ଶାଢ଼ୀ ଦେଖୁନ୍। ଏଟାକେ କହୁଛନ୍ ପିକକ୍ କଲର, ମୟୂର ପୁଚ୍ଛ କଲର। ମୟୂର ପୁଚ୍ଛରେ ଯେନ୍ତା କଲର ଥିସି, ଏଟା ହେନ୍ତେ ଅଛେ ଦେଖୁନ୍। ଆଉ ଦେଖୁନ୍, ରୋଜର କେନ୍ତା ୱାର୍କ ହେଇଛେ ଟିକେ ଦେଖୁନ୍। ଏଟା ଭିଡ଼ିଓଟା କହିଲି ପରେ ମୁଇଁ, ଯଦି ଆପଣ ଦେଖୁଛନ୍ ବେଲେ ବି ଘିନବାର ମନ ନାଇଁ ଥିଲେ ବି ଦି ଚାରିଟା ନେଇଯିବେ। ହେନ୍ତା ବଢ଼ିଆ କଲର ହେ। ଇ କଲର ସମସ୍ତଙ୍କର ପାଖେ ଆଭେଲେବଲ ବି ନାଇଁ ଥାଏ। ନାଇଁ ଥାଏ। ଦେଖୁନ୍, ଗୋଟେ ଡବଲ କଲରର ଗୋଟେ ମିକ୍ସରେ ଅଛେ। Mix, light and deep colour ଅଛେ। ପିକକ୍ କଲର ବୋଲଛନ୍ ପରେ ତାକେ। ପିକକ୍ କଲର ଦେଖୁନ୍, ପିକକ୍। କେତେ ବଢ଼ିଆ କଲର ଏଟା। 2350। ମାତ୍ର 2350 ଟଙ୍କା ଦେଖୁନ୍। ତାରପରେ ଦେଖମା ଆଉ ଗୋଟେ ହେନ୍ତା କଲେକ୍ସନ। ଏଇଟା ଗୋଟେ ଦେଖୁନ୍। ସବୁ heavy heavy. Heavy heavy collection ପୁରା। ଦଶହରାରେ ଆପଣମାନେ ଯେନ୍ଟା ପୁରା ହେଭି। ହେଥିଲାଗି ଫେଷ୍ଟିଭାଲ ଟେଷ୍ଟ ଦେଖାଲୁ ପୁରା ହେଭି କଲେକ୍ସନ। ଫେଷ୍ଟିଭାଲ ଟେଷ୍ଟ ଆପଣମାନେ ଯେନ୍ଟା ବହୁତ ପସନ୍ଦ କରସନ୍, ନିଜେ ପିନ୍ଧବାର୍ ଲାଗି ଯେନ୍ଟା ଆପଣମାନେ ଘିନସନ୍, ଦେଖୁନ୍, ସେନ୍ତା ହିସାବରେ କଲେକ୍ସନ ଦେଖୁନ୍, ଆପଣମାନେ ନିଜେ ପିନ୍ଧବେ, କେତେ ବଢ଼ିଆ ଲାଗବା। ଆଉ କେନ୍ତା ୱାର୍କ ହେଇଛେ ଦେଖୁନ୍ ଷ୍ଟୋନର। ଇତାର ବି ବ୍ଲାଉଜରେ ୱାର୍କ ପାଇବେ। ଡିଜାଇନର ବ୍ଲାଉଜରେ ୱାର୍କ ଅଛେ ଦେଖୁନ୍। ଏଟା ଯେନ୍ତା ବଡି ଅଛେ, ଏଟା ପୁରା ମ୍ୟାଚିଂରେ ବ୍ଲାଉଜରେ ବି ଦେଖୁନ୍ କେନ୍ତା ୱାର୍କ ହେଇଛେ। ଏଟା ମାତ୍ର 2340 ଟଙ୍କା। 2340 ଟଙ୍କା ପଡ଼ବା। ଦେଖୁନ୍ କେତେ ବଢ଼ିଆ ୱାର୍କ ଥିଲା ଶାଢ଼ୀ। ଏଟା ଗୁଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଆଉ କେତେ ହେଭି ଲାଗୁଛେ ଯେ। ଇକତ ବୋଲୁଛନ୍ ଇଟାକେ ଦେଖୁନ୍। ଇକତ। ଇକତ ଶାଢ଼ୀ। ଦେଖୁନ୍, ଇକତ ଶାଢ଼ୀ ଦେଖୁନ୍। ଆଉ କେତେ ହେଭି ଅଛେ ଇକତ ଦେଖୁନ୍ ଇତିର୍। 2100 ଟଙ୍କା। 2100 ଟଙ୍କାରେ? ଆଜ୍ଞା। ଏତ୍କି ହେଭି? ଏତ୍କି ହେଭି ଆଜ୍ଞା। ଦେଖୁନ୍। ତାର ବ୍ଲାଉଜରେ ବି ୱାର୍କ ଅଛେ। କିଛି ନାଇଁ ହେଲେ ବି ଏଟା 3000, 4000 ନୁ କମ୍ ନାଇଁ। ଦେଖୁନ୍, ମାତ୍ର 2100 ଟଙ୍କାରେ ତାକୁ ଆଭେଲେବଲ ଅଛେ ଦେଖୁନ୍। ଇତାର ଯୁଡ଼େ କି ତିନିଟା କଲର ଅଛେ, କାଲି ଆଭେଲେବଲ ହେବା, ଷ୍ଟକରେ ନୁହେଁ ବାହାରେ। ଷ୍ଟକ୍ ନୁହେଁ। ସାମ୍ପଲ ପିସ୍ ଏଇଟା ଦେଖେଇ ଦେଇଛେ। ସାମ୍ପଲ ପିସ୍‌ରେ ଆପଣଙ୍କୁ ଦେଖା ହଉଛି ଦେଖୁନ୍। ଇତାର ଯୁଡ଼େ କି ତିନିଟା କଲର ବି ଆସିଛେ। ଯାହାକୁ ଯଦି ସେଟା ଆସିଯିବା ବେଲେ ଆପଣଙ୍କୁ ଶୋ କରିଦେମୁ ଆମେ। ଇତି ଦୁସରା ଡିଫରେଣ୍ଟ କଲର ଶୋ କରୁନ୍ ବେଲେ ଯଦି ଆସିଥିବା ବେଲେ ଆଜ୍ଞା ଶୋ କରିଦେବେ, ଆପଣ ହ୍ୱାଟ୍ସଆପରେ ସେଟା ଦେଖିପାରବେ। ଏଇଟା ଗୁଟେ ଦେଖୁନ୍। ତାରପରେ ଗୁଟେ ଦେଖୁନ୍, ଗୁଟେ ଡିଫରେଣ୍ଟ ଡିଜାଇନ ଗୁଟେ ଅଛେ ଦେଖୁନ୍। ହାଲକା ଲାଗବା। ଫୁଲ୍ ଆଉ ପତରର ଡିଜାଇନଟେ ଅଛେ, ବଢ଼ିଆ ଲାଗଲା ପୁରା। ମାତ୍ର 1440 ଟଙ୍କା। 1440 ଟଙ୍କାରେ ଦେଖୁନ୍ କେତେ କ୍ୱାଲିଟି ଅଛେ ଦେଖୁନ୍, ବେଷ୍ଟ ଲାଗଲା। ତାରପରେ ଦେଖୁନ୍ ଇତାର ବ୍ଲାଉଜଟା ଏଥିରେ ପ୍ଲେନ୍ ଆସବା। ବଢ଼ିଆ ଲାଗଲା କଲେକ୍ସନ। ତାରପରେ ଦେଖୁନ୍ ରେଡ୍ କଲରର ଗୁଟେ ଦେଖୁନ୍। ରେଡ୍ ଦେଖୁନ୍, ରେଡ୍ ସ୍ପେଶାଲ ଗୁଟେ। ରେଡ୍ ସ୍ପେଶାଲ, ରେଡ୍ କଲରର ବି ବହୁତ ପରଚେଜ କରସନ୍ ଦେଖୁନ୍, ବହୁତ ଡିମାଣ୍ଡ ରହେସି ଫ୍ୟାନ୍ସି ଉପରେ। ପୁରା ହାଲକା ଲାଗବା। ବହୁତ ହାଲକା ଅଛେ ଦେଖୁନ୍, ଲାଇଟ୍ ୱେଟ୍ ଅଛେ ପୁରା। କପଡ଼ା ସଫ୍ଟ ମେଟେରିଆଲ ସେ। ମାତ୍ର 1650 ଟଙ୍କା। 1650 ଟଙ୍କାରେ ଦେଖୁନ୍। ଏତାର ବି ବ୍ଲାଉଜରେ ୱାର୍କ ପାଇବେ। ଏଟା ବି ବ୍ଲାଉଜରେ ୱାର୍କ ଅଛେ ଦେଖୁନ୍। ଇତାର କଲର ଇଟା ଆସବା ଗୁଟେ। ତାର କଲର ବି ଆଭେଲେବଲ ଅଛେ ଦେଖୁନ୍, ଯାହାକେ ଯେନ୍ କଲର ଭଲ ଲାଗବା ଆପଣ। ଏଟା ଗୁଟେ କଫି କଲର ଉପରେ ଦେଖାମା, ବହୁତ କମ୍ ଆସେ। ବହୁତ ବଢ଼ିଆ ଦିଶେ। ଟିକେ ହେଭି ରେଞ୍ଜରେ। ଆ ଦେଖୁନ୍। କ୍ୱାଲିଟି ବି ଅଛେ। କ୍ୱାଲିଟି ବି ଅଛେ ଆଜ୍ଞା। ଏଟା 2700 ଟଙ୍କା ପଡ଼ବା। 2700 ଟଙ୍କା ଦେଖୁନ୍, ଯେ ନେବେ ବି 2700 ଟଙ୍କା ତାହାକେ ପୁଷାବା ପୁରା, ହେତ୍କି କ୍ୱାଲିଟି ଅଛେ। କେତେ ହେଭିର ଫ୍ୟାନ୍ସି ଶାଢ଼ୀ ଦେଖୁନ୍। କଫି କଲର ହେ, ସିଙ୍ଗଲ କଲର, ସିଙ୍ଗଲ ପିସ୍। ଏଟା ମାନେ ସେ ଦେଖବେ, ତାର ମାନେ ସିରିଏଲ ମାନକୁ ଦେଖବେ, ଯେନ୍ ହିରୋଇନ ମାନେ ପିନ୍ଧିସନ୍, ହେଇ ଟାଇପର କଲେକ୍ସନ। ହେଇ ଟାଇପର କଲେକ୍ସନ ତାକର୍ ଆଭେଲେବଲ ଅଛେ ଦେଖୁନ୍। ହେନ୍ତା କଲେକ୍ସନ ଆଏ ବି ଏଟା ଦେଖୁନ୍, ଆଉ କେତେ ଡିଫରେଣ୍ଟ ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍‌ର ୱାର୍କ ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାରପରେ ଦେଖମା। ଇହା ଦେଖାମା ଟିକେ ପଟୋଲା ସିଲ୍କ ବୋଲସନ୍। ପଟୋଲା ସିଲ୍କ। ଡୋଲା ସିଲ୍କ, ପଟୋଲା ସିଲ୍କ ବୋଲସନ୍ ଏଟା ମାନକେ। ଆ ଦେଖୁନ୍, ଏଟା ଗୁଟେ ଶାଢ଼ୀ। ସମ୍ବଲପୁରୀ ଯେନ୍ତା ପାଟ ଶାଢ଼ୀ, ସିଆଡ଼େ ଦେଖୁନ୍ ଏଟା। ଆ ଦେଖୁନ୍। ପାଟ ଶାଢ଼ୀ ଏଟା, ତାକର ସେଟ୍‌ର। କଲର ଦେଖୁନ୍। ପଟୋଲା ସିଲ୍କ ନାଇଁ ଏଟା? ହଁ। ଏଟା ହେଲା ଆଞ୍ଚଲ ଦେଖୁନ୍ ତାର। ଆଞ୍ଚଲ ଦେଖୁନ୍। କେତେ ବଢ଼ିଆ ଲାଗୁଛେ, ଆଉ ତାର ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ତାର ବ୍ଲାଉଜରେ ବି ୱାର୍କ ପାଇବେ। ପଟୋଲା ସିଲ୍କ ପ୍ରିଣ୍ଟ ଉପରେ ଦେଖୁନ୍, କେତେ ପୁରା ଡିଜାଇନର ବ୍ଲାଉଜ ଅଛେ। ଏଟା ମାତ୍ର 2070 ଟଙ୍କା। 2070 ଟଙ୍କା। ଏଟା ୟାନି ସବକର ବହୁତ ଡିମାଣ୍ଡ ରହୁଛେ ଏ କଲେକ୍ସନ ଦେଖାବାର୍ ଲାଗି। ଏଟା ଖରା ଦିନେ ବି ପିନ୍ଧି ପାରବେ, ଗରମ ଫିଲ୍ ନାଇଁ ହୁଏ। ଏକଦମ ହାଲକା ଲାଗୁଛେ। ବହୁତ ଲାଇଟ୍ ୱେଟ୍ ଦେଖୁନ୍, ପଟୋଲା ସିଲ୍କ ଆପଣମାନେ ପରଚେଜ କରିପାରବେ ମାତ୍ର 2070 ଟଙ୍କା କହିଲେ ନା? ହଁ। ଏଟା ଗୁଟେ ଦେଖୁନ୍। ଏଟା ତ ଆଉ ବଢ଼ିଆ ଲାଗୁଛେ। କେଡ଼େ ପ୍ରିଣ୍ଟ ଦେଖୁନ୍। ହଁ, ଦେଖୁନ୍। ପୁରା ଫୁଲର ମାନଙ୍କର କେଡ଼େ କେଡ଼େ ପ୍ରିଣ୍ଟ ଦେଖୁନ୍ ନା, କେତେ ହେଭି ଲାଗୁଛେ ଦେଖୁନ୍ ଏଟା। ପୁରା ପଚରଉଥିବେ କେନ ଆନଲୁ ଶାଢ଼ୀଟା ବୋଲେ, ହେନ୍ତା କଲେକ୍ସନ ନା ଏଟା ଦେଖୁନ୍। ଏଟା ହେଲା ତାର ଆଞ୍ଚଲ ଦେଖୁନ୍ କେତେ ୱାର୍କ ହେଇଛେ ଯେ। ବଢ଼ିଆ ଲାଗଲା କଲେକ୍ସନଟା। ଯୁଡ଼େ କପଡ଼ା ଅଛେ। ଯୁଡ଼େ କପଡ଼ା ଯେଟା ଗୁଟେ ଆଞ୍ଚଲଟା ଅର୍ଗେଞ୍ଜା ଆଉ ବ୍ୟାକ୍ ସାଇଡର ଡୋଲା ସିଲ୍କ ବୋଲସନ୍। ଯୁଡ଼େ କପଡ଼ା ଜଏଣ୍ଟ ହେଇକିରି ଅଛି। ବ୍ଲାଉଜର ଦେଖୁନ୍ ୱାର୍କ। ବ୍ଲାଉଜରେ ପୁରା ଡବଲ ୱାର୍କ ଅଛି। Double work. Body ଆର୍ ହ୍ୟାଣ୍ଡ ଅଲଗା ଅଲଗା ପାଇବେ। ଏଟା ଦେଖୁନ୍ ଲାଇନିଂ ଆଉ ଏଟା ଦେଖୁନ୍ ଫୁଲର ୱାର୍କ ହେଇକିରି ବଢ଼ିଆ ଲାଗଲା କଲେକ୍ସନଟା। ଏଟାର ପ୍ରାଇସ୍ କାଣା ଆସବା? 2250 ଟଙ୍କା। ମାତ୍ର 2250 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀରେ ପାଇଯାଉଛନ୍। କଲର ଅପସନ କେନ୍ସି ଥି ନାଇଁ ନା, ସବୁ ସିଙ୍ଗଲ ସିଙ୍ଗଲ। ସବୁ ସିଙ୍ଗଲ ସିଙ୍ଗଲ ପିସ୍। ସବୁ ସିଙ୍ଗଲ ପିସ୍। ଯେ ବି ପିନ୍ଧବେ, ଗୁଟେ ହିଁ ପିନ୍ଧବେ, ଡବଲ ଅପସନ ଆପଣ ଦେଖି ବି ନା ପାରନ୍। ଏଟା ଗୁଟେ ଦେଖୁନ୍। ଏଟା ୱାଇନ୍ କଲର ଉପରେ ଦେଖୁନ୍। ଆଉ ବଢ଼ିଆ ଲାଗୁଛେ ପୁରା ଦେଖୁନ୍, ଆଜ୍ କଲେକ୍ସନ ଉପରକେ ଉପର ଆଉ ପୁରା କ୍ୱାଲିଟି ବାଲା। ଡିଫରେଣ୍ଟ ଡିଫରେଣ୍ଟ ପାଇବେ। ଏଟା ଦେଖୁନ୍, ଆଞ୍ଚଲ ସାଇଡଟା କେତେ ହେଭି ଲାଗୁଛେ ଦେଖୁନ୍ ନା, ବଡି ସାଇଡଟା ଦେଖୁନ୍, ଗଛ ଥାଇକି ଦେଖୁନ୍, ଆର୍ ରାଉଣ୍ଡ ଉପରେ ଫେର୍ ଷ୍ଟୋନ୍ କାମ କରାହେଇଛେ। ଦେଖୁନ୍ କେତେ ହେଭି ଲାଗୁଛେ ଏଟା ଦେଖୁନ୍ ତାର, ଆର୍ ବଡିଟା ଦେଖୁନ୍ ଏକ୍ସେଲେଣ୍ଟ ଲାଗୁଛେ, ଜବରଦସ୍ତ ଲାଗଲା। ତାର ପ୍ରାଇସ୍ କାଣା ଆସବା? 1500 ଟଙ୍କା। ମାତ୍ର? ମାତ୍ର 1500। 1500 ଟଙ୍କା। ଦେଖୁନ୍ କେତେ ହେଭି ୱାର୍କ, ପୁରା ଧରିଆ ଯେ ଦେଖବେ ପୁରା ଟିସୁ ପାଟ ବୋଲବେ। ଟିସୁ ପାଟ ବାଇ ଦିଶୁଛି। ଟିସୁ ବାଇ କଲର ବି ଅଛେ, ଧଡ଼ି ଆଉ ଆଞ୍ଚଲ ବି। ଏଟା ଗୁଟେ ଦେଖୁନ୍ କଲେକ୍ସନ। ଏଟା ତ ହେକା ହେଭି ଲାଗୁଛେ ପୁରା, ଆଞ୍ଚଲ ଟିକେ ଦେଖୁନ୍। ସିଲ୍କ ଶାଢ଼ୀ କେ ଡୋମିନେଟ୍ କରିଦେବା ଯେନ୍ତା ଦିଶୁଛେ ୱାର୍କ ମାନେ। ୱାର୍କ ମାନେ ଦେଖୁନ୍ କେନ୍ତା ତାର ମାନେ ହଂସ ମାନେ ଅଛନ୍, ଆଉ ଧଡ଼ିରେ ବି ଦେଖୁନ୍ କେନ୍ତା ହଂସ ମାନେ ଥାଇ କେତେ କାମ କରା ହଉଛି ଟିକେ ଦେଖୁନ୍। ଆଉ ପୁରା ବଡି ସାରା ପୁରା ୱାର୍କ ଅଛି ଏଟା ଦେଖୁନ୍। ହେଭି ଲାଗଲା କଲେକ୍ସନଟା। ତାର ଆଞ୍ଚଲଟା। ଆଞ୍ଚଲ ଏଟା ଆସିଗଲା, ସେଟା ବ୍ଲାଉଜ। ନା, ଏଟା ବ୍ଲାଉଜ ପିସ୍ଟା। ହଁ, ଏଟା ଆଞ୍ଚଲ ଆସିଗଲା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ମାତ୍ର 1500 ଟଙ୍କା। ମାତ୍ର 1500ରେ? 1500 ଟଙ୍କା ଆଜ୍ଞା। ଏତ୍କି ହେଭି ଦେଖୁନ୍, ବିଶ୍ୱାସ ନାଇଁ ଲାଗେ। ଦେଖୁନ୍, 1500 ଟଙ୍କାରେ କେତେ କ୍ୱାଲିଟି ବାଲା ଫ୍ୟାନ୍ସି ଶାଢ଼ୀ ଆପଣମାନେ ପାଇପାରୁଛନ୍। ମେହେର ଶାଢ଼ୀ, ସମ୍ବଲପୁର ଗୋଲ ବଜାର ନୁ ଏଟା ଆପଣ ଦେଖୁଛନ୍, କେତେ ବଢ଼ିଆ ଶାଢ଼ୀ। ଆପଣମାନେ ସବୁ ଶାଢ଼ୀ ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ପରଚେସ୍ କରିପାରବେ। ଆଉ ଯଦି ଅଫଲାଇନ୍ ପରଚେସ୍ କରବାର୍ ଲାଗି ଚାହୁଁଛନ୍ ବୋଲେ ଗୋଲ ବଜାର ଆପଣଙ୍କୁ ଆସବାର ପଡ଼ବା, ତାଙ୍କର ସପ୍କେ ଭିଜିଟ୍ କରବେ। ଏଟା ଅନଲାଇନ୍ ମଗାଇବେ ବୋଲେ ଯେନ୍ଟା ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକି ଆପଣମାନେ ପରଚେସ୍ ରାନୀ କଲର ଉପରେ। ରାନୀ କଲର ଉପରେ ଦେଖୁନ୍, ଆଞ୍ଚଲଟା ଦେଖୁନ୍ କେନ୍ତା ଡିଜାଇନର ହେଇଛେ, କେନ୍ତା ପୁରା ହ୍ୟାଣ୍ଡ ୱାର୍କ ଅଛି। ହ୍ୟାଣ୍ଡ ୱାର୍କ ଅଛି ପୁରା। ଷ୍ଟୋନ୍‌ର କାମ ଟିକେ ଟିକେ। ଷ୍ଟୋନ୍‌ର କାମ ଦେଖୁନ୍ ଟିକେ କେନ୍ତା ହ୍ୟାଣ୍ଡ ୱାର୍କରେ କେତେ ବଢ଼ିଆ ଲାଗୁଛେ। ଆଉ ବଡି ସାରା ବି ଦେଖୁନ୍ କେନ୍ତା ୱାର୍କ ହେଇଛେ। ଆଜକା ପୁରା ସବକନୁ ଡିଫରେଣ୍ଟ। ପୁରା ଡିଫରେଣ୍ଟ। ତିନି ଭିଡିଓରେ କେନ୍ସି ଡିଜାଇନ ସିମିଲାର ନାଇଁ ଥିବା, ସବୁ ସିମିଲାର ନାଇଁ, ସବୁ ଅଲଗା ଅଲଗା। ଆଗକେ ବି ଯେନ୍ଟା ପାଇବେ ସମାନଟା ନାଇଁ ପାଉନ୍, ସବୁ ଅଲଗା ଅଲଗା ପାଉଥିବେ। ସବୁ ଅଲଗା ଅଲଗା। ବ୍ଲାଉଜରେ ୱାର୍କ ପାଇବେ। ବ୍ଲାଉଜରେ ୱାର୍କ ବି ଅଛି, ବଢ଼ିଆ ଲାଗଲା କଲେକ୍ସନଟା। ଏଟାର ମାତ୍ର 1750। ଏତ୍କି ହେଭି ଥାଇକରି? 1750 ଆଜ୍ଞା। 1750 ଟଙ୍କା ଦେଖୁନ୍, ସେଥିଲାଗି ବୋଲି ତ ଗୋଲ ବଜାରରେ ଆପଣମାନେ ଏଟା ଏନ୍ତା କଲେକ୍ସନ ନେଇପାରବେ। ସମ୍ବଲପୁର ନୁ ଆସୁନ୍, ଜଲଦି ଜଲଦି ପରଚେସ୍ କରୁନ୍, ଫେଷ୍ଟିଭାଲ ସିଜନ ହେ। ଏବେ ଟିକେ କଟନ ଦେଖେଇଦମା। କଟନ ଦେଖମା, କଟନ ଉପରେ ବହୁତ ଡିମାଣ୍ଡ କରସନ୍। କଟନ ଉପରେ ବଢ଼ିଆ ଡିମାଣ୍ଡ ଅଛି। ପ୍ରାୟ ଫୋନ କଲେ କଟନ ଦେଖଉନ୍ ବୋଲିକିରି। କଟନ ଶାଢ଼ୀ ଦେଖଉଛନ୍, ଦେଖୁନ୍। ଦେଖୁନ୍, କଟନର ଦେଖୁନ୍, ବହୁତ ଭେରାଇଟିଜ ଦେଖୁନ୍ କଟନ। ଡିମାଣ୍ଡ କରିଥିଲେ, ଫୋନ କରି କରି କହିଥିଲେ ବି ଆଜ୍ଞାକୁ। ଆଉ ଆଜିକା ଦେଖୁନ୍, ଆପଣଙ୍କର ଡିମାଣ୍ଡ ସ୍ପେଶାଲ କଟନ ଦେଖଉଛୁଁ। ଏଟା ଦେଖୁନ୍, କଟନ ଉପରେ କେତେ ହେଭି ୱାର୍କ। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, କଟନ ଉପରେ ବି ଦେଖୁନ୍, ବହୁତ ପିନ୍ଧବାଲେ ବି ବହୁତ ବଢ଼ିଆ ଲାଗବା। ଦେଖୁନ୍, ଧଡ଼ିରେ ବି କେନ୍ତା କାମ ହେଇଛେ, ଆଉ ବଡି ସାରା ଦେଖୁନ୍ କେତେ ହେଭି ୱାର୍କ ହେଇଛେ, ବଢ଼ିଆ ଲାଗଲା। ଦେଖୁନ୍, ଏଟା କଟନ ଉପରେ ଅଛେ। ବ୍ଲାଉଜରେ ୱାର୍କ ପାଇବେ, ମାତ୍ର 1700। ବ୍ଲାଉଜରେ ୱାର୍କ ଥାଇକରି ବି ଦେଖୁନ୍। ହଁ, 1700 ଟଙ୍କା ଆଜ୍ଞା। ବିଶ୍ୱାସ ନାଇଁ କର, ଦେଖୁନ୍, 1700 ଟଙ୍କାରେ କେତେ ପାର୍ଟି ୱେର ଲୁକ୍ସ ଆଉ। ପାର୍ଟି ୱେର ଲୁକ୍ସ ଦେଖୁନ୍, ମାତ୍ର 1700 ଟଙ୍କାରେ ପରଚେସ୍ କରିପାରବେ। ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଏଟା ଗୁଟେ ଦେଖୁନ୍, ଆଉ ଗୁଟେ କଟନ। ଏଇ କଲର ତ ଆଉ ବଢ଼ିଆ ଲାଗୁଛେ। ହଁ, ଦେଖୁନ୍। ବେଷ୍ଟ ଲାଗୁଛେ ଦେଖୁନ୍ କଲରଟା। ଏଟା ହେଲା ତାର ଆଞ୍ଚଲ, ଦେଖୁନ୍ କେତେ ବଢ଼ିଆ। ଷ୍ଟୋନ୍ ୱାର୍କ ଅଛି ଆଞ୍ଚଲ। Stone work. ସବୁ ଶାଢ଼ୀ ଆଜକା ମତେ ପୁରା ପସନ୍ଦ ଲାଗୁଛେ ପୁରା। ଯେ ଫ୍ୟାନ୍ସି ଉପରେ ଦେଖୁନ୍ ଆଇଡିଆ ଥିବା ତାକର, ସେ ଜାନି ପକାବେ କେନ୍ତା କେନ୍ତା କ୍ୱାଲିଟିର ସବୁ ଶାଢ଼ୀ ମାନେ। ଆଉ ଏଟା ଦେଖୁନ୍ କେତେ ହେଭି ୱାର୍କ ହେଇଛେ ଷ୍ଟୋନ୍। ତାର ବି ବ୍ଲାଉଜର ୱାର୍କ ପାଇବେ। ଏଟା ବି ମାତ୍ର 1700। ଏଟା ବି 1700? 1700 ଆଜ୍ଞା। ମୁଇଁ ତ 2500 କି 3000 କହିବେ। ଦେଖୁନ୍, ଏଟା ମାନେ 1700 ଟଙ୍କା ଲେଖା। ଦେଖୁନ୍, ବିଶ୍ୱାସ କହିଲେ ପରେ କଟନ ଶାଢ଼ୀ ପିନ୍ଧିକିରି ଯିବେ ଆପଣଙ୍କୁ ସିଲ୍କ ପିନ୍ଧିଛେ ବୋଲବେ ଦୂରୁ ଦେଖିଲେ। କଟନ ଶାଢ଼ୀ ଉପରେ ଫେର୍ ଏଟା। ତାରପରେ ଗୁଟେ ଦେଖୁନ୍, ଏଇଟା ଗୁଟେ ଦେଖୁନ୍, ବଢ଼ିଆ କଲର ଗୁଟେ, ଆଉ କେତେ ତାର ବଢ଼ିଆ କାମ ହେଇଛେ ଯେ। ଏଟା ମିରର ୱାର୍କ ହେଇକିରି ଅଛି, ଏଟାକେ ମିରର ୱାର୍କ ଶାଢ଼ୀ ବୋଲସନ୍। ମଝିରେ ଦେଖୁନ୍ ଗୁଟେ ଗୁଟେ ମିରର ଲାଗିଛେ। ରିଫ୍ଲେକ୍ଟ ହଉଛେ ଦେଖୁନ୍ ମିରର ମାନେ। ହଁ। ମିରର ୱାର୍କ ଶାଢ଼ୀ। ଆଉ କେନ୍ତା ପୁରା ଲାଗୁଛେ ଟିକେ ଦେଖୁନ୍। ତାର ବି ବ୍ଲାଉଜରେ ୱାର୍କ ପାଇବେ। ବ୍ଲାଉଜରେ ବି ୱାର୍କ ଅଛି, ପୁରା ହେଭି ୱାର୍କ ହେଇଛେ, ଆଉ ହେଭି ଦିଶୁଛେ ବି। ମାତ୍ର 1300। ମାତ୍ର 1300 ଟଙ୍କା। ଦେଖୁନ୍ କ୍ୱାଲିଟି ଦେଖୁନ୍, କପଡ଼ା ବି ବହୁତ କପଡ଼ା ହାଲକା ଲାଗବା, ପିନ୍ଧଲେ ବଢ଼ିଆ ଲାଗବା। ବହୁତ ବଢ଼ିଆ। ଖରା ଦିନେ ପିନ୍ଧଲେ ବି ଗରମ ଫିଲ୍ ନାଇଁ ଲାଗେ। କଟନ ହେ ନା। ତାରପରେ ଦେଖମା। ଦେଖୁନ୍। ଆମେ ଦେଖୁଛା ସମ୍ବଲପୁର ଗୋଲବଜାରରୁ ମେହେର ଶାଢ଼ୀ। ମେହେର ଶାଢ଼ୀ। ଦେଖୁନ୍। ଏକ୍ସେଲେଣ୍ଟ କଲେକ୍ସନର ସବୁ ପ୍ରକାରର ଶାଢ଼ୀ ପାଇପାରବେ ଫ୍ୟାନ୍ସି ଉପରେ। ଏଟା ଗୁଟେ ମେରୁନ୍ କଲର। Maroon colour. ଏ ସବ୍ ସିଙ୍ଗଲ ହେ, ଆପଣ ଅର୍ଡର ନେଲେ ସରିଗଲା, କଲର ଚାର୍ଟ ନାଇଁ ମିଲେ ଆଜ୍ଞା। ଏଟା ଦେଖୁନ୍, ଯଦି ବୁକ୍ ହେଇଗଲା, ଡବଲ ବି ନା ପାନେ ତାର। ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ, ଆପଣମାନେ ସାଙ୍ଗେ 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 ବୁକ୍ କରିବେ, ବେଟର ରହିବା। ଚେଷ୍ଟା କରୁନ୍ ଯେ ସେତ୍କି ବଢ଼ିଆ। ଏଟା ବି ମାତ୍ର 1300। ମାତ୍ର 1300 ଟଙ୍କା। ଦେଖୁନ୍, କାମ ଦେଖୁନ୍, ପୁରା ହେଭି ଲାଗୁଛେ। ଏଟା ହେଲା ତାର ଆଁଚଲଟା ଦେଖୁନ୍। ବ୍ଲାଉଜ। ନା, ବ୍ଲାଉଜ ବି, ମୁଇଁ ତମେ ଉଲ୍ଟା କହି ଦଉଛେ ସବୁ। ଏଟା ଗୁଟେ କଟନ, କୋଟା ଉପରେ। ଏଟାକେ କୋଟା କଟନ ବୋଲୁଛନ୍। କୋଟା କଟନ ଦେଖୁନ୍। ହଁ, ଦେଖୁନ୍। ଆର କଲରଟା ଦେଖୁନ୍, କେତେ ବଢ଼ିଆ କଲରଟେ। ୱାର୍କ ଦେଖୁନ୍। ପ୍ରିମିୟମ ଲାଗୁଛେ ପୁରା। କୋଟା କଟନ ଉପରେ ଦେଖୁନ୍, ଆର ଧଡ଼ିଟା ଦେଖୁନ୍। କେତେ ହେଭି ଅଛେ। କେତେ ପୁରା କାଁଡ଼େ ନୁ ବେଶୀ ଚଉଡ଼ା ଅଛେ ଦେଖୁନ୍ ଧଡ଼ିଟା। ଆର କେତେ ହେଭି ଲାଗୁଛେ ଦେଖୁନ୍ କଲରଟା ବି। ଏଟାର ଦାମ 1600 ଟଙ୍କା। ମାତ୍ର? ମାତ୍ର 1600। 1600 ଟଙ୍କାରେ ଦେଖୁନ୍, କ୍ୱାଲିଟି ଦେଖୁନ୍। ବ୍ଲାଉଜ ବି ତାର ଆସେ। ଏଟାର ବ୍ଲାଉଜ ବି ଦେଖୁନ୍, ୱାର୍କ ଅଛେ। ପୁରା ଧଡ଼ି ୱାର୍କ ହେଇଛେ, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ତାରପରେ ଦେଖମା। ଆଉ ଗୁଟେ ଦେଖମା। ଏଇ ଟାଇପର କଲେକ୍ସନ ଆଉ ଗୁଟେ। ଏଇ କୋଟା ଉପରେ ଦେଖୁନ୍। ଆର ଦେଖୁନ୍। ଜବରଦସ୍ତ ଲାଗୁଛେ ଦେଖୁନ୍। ଏ ଗୋଟେ ଦୁସରା ଟାଇପର ଡିଜାଇନଟେ ଅଛେ, ଦେଖୁନ୍। ଏଠି ବି ଷ୍ଟୋନର ୱାର୍କ ହେଇଛେ। ଏଟାକେ ରାଉଣ୍ଡ ୱାର୍କ ବୋଲୁଛନ୍। ରାଉଣ୍ଡ ୱାର୍କ ଦେଖୁନ୍। 1400 ଟଙ୍କା। 1400 ଟଙ୍କା। ଦେଖୁନ୍, ଧଡ଼ି ବି ଟିକେ ଦେଖୁନ୍, ଗୁଟେ ଅଲଗ ଟାଇପର ଲାଗୁଛେ, ଟିସୁର ପୁରା ଫିଲ୍ ଆଉଛେ। ବ୍ଲାଉଜ। ଏଟାର ବ୍ଲାଉଜଟା ଦେଖୁନ୍, ମାତ୍ର 1400 ଟଙ୍କାରେ। ଏଟା ଗୁଟେ ଦେଖୁନ୍, ଏକ୍ସେଲେଣ୍ଟ କଲେକ୍ସନ ଯେନ୍ଟା ମାନେ ବସନ୍, ଦେଖୁନ୍, ଏଟା ମାନେ। ସବୁ କୋଟା କଲେକ୍ସନ ମାନେ ଭଲ୍ ଚଲୁଛେ ଏବେ। କୋଟା କଲେକ୍ସନ ଦେଖୁନ୍, ଯେନ୍ଟା କହିଲି ପରା ଆଜ୍ଞା, ଯେନ୍ଟା ପୁରା ଆପଣ ମାନେ ଟ୍ରେଣ୍ଡିଂରେ ଯେନ୍ଟା ଚାଲିଛେ, ସେଲିବ୍ରିଟି ମାନେ ଯେନ୍ଟା ପିନ୍ଧୁଛନ୍, ସେଟା ଆନି ଆନି ଆପଣମାନଙ୍କୁ ଥୋଇ ଦଉଛନ୍। ଦେଖୁନ୍, ଆପଣ ମାନେ ସବୁ ପରଚେଜ କରିପାରବେ। ଏ ଦେଖୁନ୍, ବର୍ଡରର କାମ ଦେଖୁନ୍, କେତେ ହେଭି ଲାଗୁଛେ ଯା, କେନ୍ତା ବଡିର କାମ ଦେଖୁନ୍। 1600 ଟଙ୍କା ଆଜ୍ଞା ଏଟା। ମାତ୍ର 1600 ଟଙ୍କା। 1600 ଟଙ୍କା। ବିଶ୍ୱାସ ନାଇଁ କରନ୍, ଦେଖୁନ୍, 1600 ଟଙ୍କାରେ କାମ ଦେଖୁନ୍। ଏଟା ହେଲା ତାର ବ୍ଲାଉଜ ପିସ୍ ଦେଖୁନ୍। ଏ ସବ୍ କଟନ ବେସ୍ ଆସିଗଲା। ଏଟା ସବୁ କଟନ ବେସ୍ ଏଟା ସବୁ। ଏଟା ଗୁଟେ ଦେଖୁନ୍ କଟନ। ଏଟା ଗୁଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। 1200 ଟଙ୍କା। ମାତ୍ର? ମାତ୍ର 1200। 1200 ଟଙ୍କାରେ ଦେଖୁନ୍। ୱାର୍କ ହେଭି ପାଇବେ। ପୁରା ହେଭି ୱାର୍କ ଅଛେ। ବ୍ଲାଉଜ କଣ୍ଟ୍ରାଷ୍ଟ ପାଇବେ। କଣ୍ଟ୍ରାଷ୍ଟ ବ୍ଲାଉଜ ଆସିଯିବା ଦେଖୁନ୍। ମାତ୍ର 1200 ଟଙ୍କାରେ ନେଇ ପାରବେ। ବହୁତ ବଢ଼ିଆ ବଢ଼ିଆ କଲେକ୍ସନ, ଆପଣମାନେ ସବୁ ଶାଢ଼ୀ ପରଚେଜ କରିପାରବେ। ଏବେ ଜଷ୍ଟ ଖୁଲୁଥିଲେ, ହେଥିଲାଗି ଇ ଶାଢ଼ୀ ମାନେ ଦେଖେଇ ନାଇଁ ପାରୁथे। ହଁ। ଏବେ ଦେଖୁନ୍, ଏଟା ଗୁଟେ ଫେର୍ ପ୍ରିଣ୍ଟ। ଫେନ୍ସି ବି କହିପାରନ୍, ପ୍ରିଣ୍ଟ ବି କହିପାରନ୍, ଶାଢ଼ୀ ଦେଖୁନ୍। ଏଟା ଡିମାଣ୍ଡ ଯେନ୍ କରିଥିଲେ ନା ଏଟା? ହଁ, ହଁ, ଏ ସବ୍ ଡିମାଣ୍ଡେବଲ ଶାଢ଼ୀ ମାନେ ଦେଖୁନ୍। ଡିମାଣ୍ଡେବଲ ଶାଢ଼ୀ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, କେନ୍ତା କଲରଫୁଲ, ତିନିଟା କଲରର କମ୍ବିନେସନରେ ଅଛେ, ବଢ଼ିଆ ଲାଗୁଛେ, ପିଙ୍କ, ରେଡ୍, ୟେଲୋ। ସବୁ କଲର ପାଇବେ ପ୍ରାୟ, ଲାଇଟର ପ୍ରାୟ ଚାର୍ଟ ଅଛେ। ପ୍ରାୟ ଚାର୍ଟ ଅଛେ ଦେଖୁନ୍। ମାତ୍ର 1200। 1200 ଟଙ୍କାରେ? 1200 ଟଙ୍କା ଆଜ୍ଞା। ବଢ଼ିଆ ଲାଗଲା ଦେଖୁନ୍। ଇହାଦେ ଜଷ୍ଟ ଖୁଲିଛୁଁ, ପ୍ୟାକେଟ ଆସିଛେ ସୁରତରୁ ତ ଜଷ୍ଟ ଖୁଲିଛୁଁ ଏଇଟା। ଏଇଟା ଦେଖୁନ୍, ଏଇଟା ଆପଣଙ୍କୁ ଦେଖେଇଦେମୁ। ନାହେଲେ ଏଇଟା ତ ପହଲା ଦେଖେଇ ଦେଇତୁ। ହଁ। ଇହାଦେ ଖୁଲୁଥିଲୁ ବୋଲିକି ନାଇଁ ଦେଖେଇ ପାରୁथे। ପ୍ରାଇସ୍ ଲିଷ୍ଟ ନାଇଁ ହେଇଥାଏ ତ। ଏଇଟା ବି ଦେଖୁନ୍। ହଁ, ଏଇଟା ତ ଆଉ ବଢ଼ିଆ ଲାଗୁଛେ। ଧଡ଼ିରେ କେନ୍ତା କାମ ହେଇଛେ ଦେଖୁନ୍। କାମ ଧଡ଼ିର ଦେଖୁନ୍, 1300 ଟଙ୍କା। ମାତ୍ର? 1300। 1300 ଟଙ୍କା ଦେଖୁନ୍, କେନ୍ତା ୱାର୍କ ହେଲା ଶାଢ଼ୀ ଦେଖୁନ୍। ପୁରା ଏକ୍ସେଲେଣ୍ଟ କଲେକ୍ସନ ଦେଖୁନ୍। ଆପଣମାନେ ପାଇପାରବେ ଏଇଟା ଦେଖୁନ୍, ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଏଇଟା। ଦୁଇ ନ ପାଇବେ। ଦୁଇ ମାଧ୍ୟମରେ ଘିନି ପାରବେ। ଏଇଟା ମାତ୍ର ବ୍ଲାଉଜରେ ଦେଖୁନ୍, ଏଇଟା ୱାର୍କ ହେଇ ମାତ୍ର 1300 ଟଙ୍କା। ତାରପରେ ଦେଖମା, ଏଇଟା ବି ହେ ଟାଇପର କଲେକ୍ସନ ଦେଖୁନ୍। ମାତ୍ର 900। ମାତ୍ର 900 ଟଙ୍କାରେ ଦେଖୁନ୍, ବିଶ୍ୱାସ ନା କରୁନ୍, ଦେଖୁନ୍, 1000 ଭିତରେ ବି ଏନ୍ତା ଶାଢ଼ୀ ମିଲିଗଲା ଦେଖୁନ୍, 900 ଟଙ୍କାରେ ଦେଖୁନ୍, କ୍ୱାଲିଟି ଦେଖୁନ୍, ଏଇଟା ବହୁତ ବଢ଼ିଆ ଲାଗଲା ଏଥିରେ ବି କ୍ୱାଲିଟି। ତାର ବ୍ଲାଉଜ ପିସ୍ ଦେଖୁନ୍, ଅଲଗ ଅଛେ। ଏଇଟା ଗୁଟେ। ଏଇଟା ଗୁଟେ ବି ଦେଖୁନ୍। ଇହାଦେ ଜଷ୍ଟ ଆଇଛେ, 10 ମିନିଟ୍ ହଉଛେ। ଜଷ୍ଟ ପହଞ୍ଚିଛେ ଇହାନି ଏଇଟା। ଆପଣଙ୍କୁ ଶୋ କରୁଛୁ। ଏଇଟା ଆପଣମାନେ ଆସଲା କି ମାତ୍ର ଦେଖୁନ୍, ଫ୍ରେଶ କଲେକ୍ସନ ପୁରା ପିନ୍ଧବେ ଦେଖୁନ୍, କିଏ ପିନ୍ଧି ବି ନାଇଁ ଥିବେ ହେନ୍ତା କଲେକ୍ସନ ଏଇଟା ଦେଖୁନ୍। ଆପଣମାନେ ପିନ୍ଧି ପାରବେ। ଏଇଟା ଦେଖୁନ୍, କେତେ ବଢ଼ିଆ କଲେକ୍ସନ। ଏଇଟା ହେଲା ତାର ବ୍ଲାଉଜ ପିସ୍, ଆଉ ତାର ଆଞ୍ଚଲ ସାଇଡ୍। ଏଟାର ଦାମ କାଣା ଆସବା? 850 ଟଙ୍କା। ମାତ୍ର? ମାତ୍ର 850। 850 ଟଙ୍କାରେ ଦେଖୁନ୍, କେତେ ବଢ଼ିଆ କଲର, କେନ୍ତା ବଢ଼ିଆ ଫ୍ୟାନ୍ସି ଶାଢ଼ୀ। ତାରପରେ ଦେଖମା। ଏଇଟା ଗୁଟେ ଦେଖୁନ୍। ଦେଖୁନ୍, ତାକନୁ କେତେ ସାରା କଲେକ୍ସନ ଆଭେଲେବଲ ଅଛେ। ଆପଣମାନେ ତ ଆମର ଭିଡିଓ ମାଧ୍ୟମରେ ତ କେତେଟା ଲିମିଟେଡ କଲେକ୍ସନ ଦେଖେଇଛୁ, ଭିଡିଓଟା ଲମ୍ବା ହେଇଯିବା ବୋଲି। ଦୁକାନକେ ଆସି ପାରବେ ବେଲେ ଆହୁରି ବଢ଼ିଆ ବଢ଼ିଆ କଲେକ୍ସନ ପାଇବେ। ଆପଣ ଯେନ୍ ଯେନ୍ଟା ଭାବିଛନ୍, ତାର ନ ଅଧିକା କଲେକ୍ସନ ଦେଖିକିରି ଯିବେ, ହେତ୍କି କ୍ୱାଲିଟି ବାଲା ଶାଢ଼ୀ ତାକନୁ ଆଭେଲେବଲ ରହୁଛେ। ତାରପରେ ଏଇଟା ଗୁଟେ ଦେଖୁନ୍। 1300 ଟଙ୍କା। ମାତ୍ର 1300 ଟଙ୍କା। ଦେଖୁନ୍, ପୁରା ଟିସୁ ବୋଲବେ। ଆଞ୍ଚଲଟା ଦେଖୁନ୍, କେତେ ୱାର୍କ ବଢ଼ିଆ ହେଇଛେ ଏଇଟା, ତାର ବଡିଟା ଦେଖୁନ୍। ଏଇଟା ହେଲା ତାର ଆଞ୍ଚଲ, ତାର ବଡିଟା ଦେଖୁନ୍, ବଢ଼ିଆ ଲାଗୁଛେ। ଏଇଟା ବି ମିରର ୱାର୍କରେ ଅଛେ, ମାତ୍ର 1300 ଟଙ୍କାରେ ଦେଖୁନ୍। ଆଉ ତାର ବ୍ଲାଉଜ ପିସ୍ଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗଲା କଲେକ୍ସନଟା, ମାତ୍ର 1300 ଟଙ୍କାରେ। ଆଜ୍ ଏତ୍କି ଦେଖାମା, ଫେର୍ ନେକ୍ସଟ ଭିଡିଓ ଲାଗି ରଖିଥିମା। ଏଇଟା ତ ହେଲା ଆଜିକା ତ ଭିଡିଓ ଲମ୍ବା ହେଇଯିବା ବୋଲେ ଆମେ ଆଜ୍ଞା ତ କହିଲେ ଯେନ୍ଟା ଲିମିଟେଡ କଲେକ୍ସନ ଦେଖାଲା, ଆଉ ଯଦି ଆପଣମାନେ ଆସୁଛନ୍ ଷ୍ଟୋରକେ ଭିଜିଟ୍ କରିବେ ବେଲେ ଆଉ ବି କଲେକ୍ସନ ଦେଖିପାରବେ। ଆଉ ବାକି କଲେକ୍ସନ ଆମେ ଦେଖମା ସେଟା ନେକ୍ସଟ ଭିଡିଓରେ, କେବେ ଆସବା ସେଟା ତ ଆମେ ଫିକ୍ସ ନାଇନ। ଆଉ ଇ ସବୁ ଶାଢ଼ୀ ଯେନ୍ଟା ଦେଖା ହେଲା ଯେନ୍ଟା ଆପଣ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ପରଚେଜ କରିପାରବେ। ଆଉ ଅନଲାଇନ ପରଚେଜ କରିବା ପ୍ରୋସେସଟା ମୁଇଁ ବତେଇ ଦଉଛେଁ। ଉପରେ ଦିଆଯାଇଥିବା ନମ୍ବର, ସ୍କ୍ରିନ୍ ଉପରେ ଯେନ୍ ଦିଆଯାଇଛି ନମ୍ବରରେ ସ୍କ୍ରିନସଟ୍ କରୁନ୍ ଆଉ ସ୍କ୍ରିନସଟ୍ଟା ପଠେଇକରି ଆପଣମାନେ ପରଚେଜ କରିପାରବେ। ଆଡ୍ରେସ ପେମେଣ୍ଟ ହେଲା ବାଦ ଆପଣଙ୍କର ସ୍ପିଡ ପୋଷ୍ଟ ମାଧ୍ୟମରେ ଆଜ୍ଞା ପଠେଇ ଦେସନ୍। ଆର୍ ଯେନ୍ମାନେ ଅଫଲାଇନ ପରଚେଜ କରବାର୍ ଚାହୁଁଛନ୍, ସେମାନେ ଆରାମସେ ଦୁକାନକେ ଆସିକରି ଷ୍ଟୋରକେ ଭିଜିଟ୍ କରୁନ୍। ସମ୍ବଲପୁର ଗୋଲବଜାର, ବହୁତ ଫେମସ ମେହେର ଶାଢ଼ୀ। ଆପଣମାନେ ଆସବେ, ଦୁର୍ଗା ମନ୍ଦିର ପାଖେ ତାଙ୍କର ସପ୍ଟା ଅଛେ। ଆଉ ଫିର୍ ବି ଯଦି ଜାନି ନାଇଁ ପାରଲେ ଆଜ୍ଞାଙ୍କର ନମ୍ବରରେ କଲ୍ କରିଦେବେ, ଆମେ ତାଙ୍କୁ ସେନୁ ନେଇଯିମୁ, ନାହେଲେ ଦୁକାନ ଆଡ୍ରେସ ବତେଇଲେ ପଲେଇ ଆସିବେ। ପଲେଇ ଆସିବେ। ଆପଣ ଯେନ ଥିଲେ ବି ଆଜ୍ଞା ଡାଇରେକ୍ସନ ବତେଇକରି ଆପଣଙ୍କୁ ପୁରା ଆନିକରି ଦେଖାବେ। ହଁ ଆଜ୍ଞା। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକୁ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ କରୁନ୍, ଆଉ ଭିଡିଓ ଯଦି ଫେସବୁକ୍ ଦେଖୁଛନ୍ ପେଜକେ ଫଲୋ କରୁନ୍। ନମସ୍କାର ଆଜ୍ଞା।